ମେଟ୍ରୋ ସିଟି ମାନଙ୍କର ଯେନ୍ ସୋରୁମ ମାନକେ ମିଲସି, ସେ ଶାଢ଼ୀ ମାନେ ଆମର ଗାଁରେ ମିଲୁଛି। ଗାଁରେ। ମାନେ ବିଶ୍ୱାସ ନାଇଁ କରିପାରନ୍। ଡାଇରେକ୍ଟ ବୁନକର ଗାଁନୁ ଏଟା ନଉଛନ୍। ହାତୀ ପଲ ଯେନ୍ ନା ବସନ୍, ହାତୀ ଝୁଣ୍ଡ ଯେନ୍ ଯାଉଛନ୍, ଏଠି ଦେଖୁନ୍ ହାତୀ ଅଛନ୍ ପୁରା ଟୋଟାଲ ଆଞ୍ଚଲରେ। ଆଉ ବଡି ଦେଖୁନ୍ କେନ୍ କନସେପ୍ଟ ଅଛେ, ପାଟ ବି ନା ପାରେ। ଦେଖୁନ୍ ଯେନ୍ ସାଇନିଂ ହଉଛି ଦେଖୁନ୍। ବଢ଼ିଆ ଡିଜାଇନ ଦେଖୁନ୍। ଏଟା ତ 6-7 ହଜାର ଟଙ୍କା ଶାଢ଼ୀ ବେଚି ଦେଖୁନ୍। ନା, ନା, ମାତ୍ର ଏଟା 4200। ଏନ୍ତା ସାଇନିଂ ଆଉ ଥିସି। ଆମେ ହୋଲସେଲ ପ୍ରାଇସରେ ଦେଲେ ବି କ୍ୱାଲିଟିରେ କେବେ ବି କମ୍ପ୍ରୋମାଇଜ ନା ହୁଏ। କମ୍ପ୍ରୋମାଇଜ ନାଇଁ। ଦେଖୁନ୍, 4000। ଶାଢ଼ୀ ମାନେ ସବୁ 120, 120, 120, 120 ସୂତା ଦେଖୁନ୍। ସମ୍ବଲପୁରୀ ଶାଢ଼ୀ ଯେନ୍ଟା ସମ୍ବଲପୁରୀ ଶାଢ଼ୀର ଯେନ୍ଟା ବେଷ୍ଟ ସୂତା। ଏଟା ନ ଅଧିକା କେନ୍ସି ନମ୍ବର ନାଇଁ। ନା, ନା, ଦେଖୁନ୍, ୱାଇଲ୍ଡ ଲାଇଫ ମାନେ ଅଭୟାରଣ୍ୟ ଟାଇପର ମତେ ଲାଗଲା କି ମତେ ତାମାନେ ଆନିମାଲ ପ୍ଲାନେଟ ଦେଖୁନ୍। ହଁ। ୱାଇଲ୍ଡ ଲାଇଫ ସାଞ୍ଚୁରୀ ଯେନ୍ଟା କହୁଥିଲେ ଦେଖୁନ୍, ଏଟା ତାର ଆଞ୍ଚଲ ଦେଖୁନ୍। ସିଂହ ଦେଖୁନ୍, ଜଙ୍ଗଲର ରାଜା ଦେଖୁନ୍ ମଝାନୁ। ସିଂହ ଅଛେ, ମୟୂର ଅଛେ, ସବୁ ଜଙ୍ଗଲର ରାଜା ହିଁ ମଝିରେ ଏକା। ମଝିରେ ଅଛେ ଦେଖୁନ୍, ଏଟା ଆଞ୍ଚଲ। ଆଉ ବଡି ଦେଖମା ଦେଖୁନ୍, ଆନିମାଲ ପ୍ଲାନେଟ ଶାଢ଼ୀ ଯେନ୍ଟା ଦେଖୁନ୍। ଅଭୟାରଣ୍ୟ ଟାଇପ। କେତେ ସାଇନିଂ ଆସୁଛି, ପର୍ପଲ କଲରରେ ଅଛେ, ଆଉ କଲର କେନ୍ତା ଭରା ହେଇଛେ ଦେଖୁନ୍। ମାନେ ଗଛର ଯେନ୍ତା ଗ୍ରୀନ ରହେସି, ଗ୍ରୀନ ହିଁ ଅଛେ। ଦେଖୁନ୍। କମ ରେଟରେ। ଉତ୍କଳ ଲକ୍ଷ୍ମୀ ଦେଖୁନ୍, କମ ପ୍ରାଇସ୍ ଆସିଗଲା ଦେଖୁନ୍, ଏଟା ଆଞ୍ଚଲ। ଆଉ ବଡି ଦେଖୁନ୍, ଉତ୍କଳ ଲକ୍ଷ୍ମୀ ଦେଖୁନ୍, କେତେ ବଢ଼ିଆ ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନ ପୁରା ବଢ଼ିଆ ଦିଶୁଛେ, ତାର ପ୍ରାଇସ୍? 3200। ମାତ୍ର ଏଇଟା ଦେଖୁନ୍, ମାନେ ଏଇଟା ତ କମ୍ପିଟିସନରେ ଯିବା ତ ଆୱାର୍ଡ ଜିତି କରି ସିଓର ହେବା, ଏଇଟା ଯେନ୍ ଶାଢ଼ୀଟା ହେଇଛେ। ହେ ଲେଭେଲର ହିଁ ଶାଢ଼ୀ ମାନେ। ଇ ଶାଢ଼ୀ ମାନେ ଏଇଟା ସେ ପ୍ରେସିଡେଣ୍ଟ ଆୱାର୍ଡ ଶାଢ଼ୀ ମାନେ। ହଁ। ହେ ଲେଭେଲର ଶାଢ଼ୀ ମାନେ। ଦେଖୁନ୍। ଦେଖୁନ୍, ନର୍ତ୍ତକୀ କେନ୍ତା ଚକା ଉପରେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଘା ପହଞ୍ଚି ଗଲି ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ତାଙ୍କର ତ ଜାଣୁଥିବେ କେତେ ବଢ଼ିଆ ବଢ଼ିଆ ଭାଇରାଲ ଡିଜାଇନର ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାସି, ଆଉ ପ୍ରତ୍ୟେକ ହପ୍ତା ସବୁ ଭାଇରାଲ ଡିଜାଇନ ମାନେ ନୂଆ ନୂଆ କଲେକ୍ସନ ମାନେ ଆନସନ୍। ଆଉ ତାଙ୍କରନୁ ତ ଜାଣିଥିବେ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ବହୁତ ଶସ୍ତା ଶସ୍ତା ଦାମରେ ମିଲି ଯାସି। ଯେନ୍ ମାନେ କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ କରନ୍, ଏଇଟା ସେ ଜାଗା ଯେନ୍ ଜାଗା ଆପଣମାନେ ଘିନି ପାରବେ ବହୁତ ବଢ଼ିଆ ବଢ଼ିଆ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଚିପ୍ ପ୍ରାଇସ୍ରେ, ହୋଲସେଲ୍ ପ୍ରାଇସ୍ରେ। ତ ଆଜି ବି ହେନ୍ତା ଭେରାଇଟି ଶାଢ଼ୀ ମାନେ ସବୁ ଆସିଯାଇଛେ, ସେଟା ଆଗକେ ଭିଡିଓରେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ କରି ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଆସି ବେଲେ କିଛି ଏନ୍ତା ପ୍ରକାର ଦେଖୁନ୍ ଷ୍ଟକ୍ ସବୁବେଲେ ଥିସି, ସବୁବେଲେ ଆପଣମାନେ ଆବେଲେ ନିଏ ନିଏ ଦେଖିପାରବେ। ଦେଖୁନ୍ ଏକ ସେ ଏକ ଡିଜାଇନ, ସବୁ ବଛା ବଛା ହାଇ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍ ଏଇଟା ମାନେ ଅଛେ। ଇଆଡ଼େ ଦେଖୁନ୍ କମ୍ ଦାମିକିଆ ଶାଢ଼ୀ, ଇଆଡ଼େ ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ। ଆଉ ପାଟର ବି ତାଙ୍କରନୁ ଭରପୁର କଲେକ୍ସନ। ଏଇଟା ଗୁଡ଼ାଦୁ ଖାଲି ବାହାର କରିଦେଇଛନ୍ ଆପଣଙ୍କୁ ଦେଖାବାର ଲାଗି। ଆଉ ହେଲେ ତାଙ୍କର ଷ୍ଟକ୍ ଆଉ ବି କେତେ କେତେ ଅଛେ, ପୁରା ବେଗ୍ ବାଟେ ଭରିକରି ଅଛେ ସବୁ, ସେଟା ନାଇଁ ବାହାର କରି ଆପଣମାନେ ସେଟା ଆବେଲେ ଦେଖିପାରବେ। ଆଉ ତ ଯାଉଁ ତାଙ୍କରନୁ ପଚରାମା। ତ ଦୁହିକୁ ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେର୍ କହିଦଉନ୍। ମୋର୍ ନାଁ ଲକ୍ଷ୍ମୀ ମେହେର। ଆଉ ଆମର ଆଡ୍ରେସ ହେଲା ରେମଣ୍ଡା। ଗାଁଟା ରେମଣ୍ଡା। ଗାଁଟା ରେମଣ୍ଡା। ଆଉ ଭେଡ଼େନ ବ୍ଲକ ଏ। ବ୍ଲକଟା ଭେଡ଼େନ, ଡିଷ୍ଟ୍ରିକ୍ଟଟା ଯେନ୍ଟା କି 8 କିଲୋମିଟର ଅଛି। ଭେଡ଼େନ, ଆମର ରେମଣ୍ଡାନୁ ଭେଡ଼େନ 8 କିଲୋମିଟର। 8 କିଲୋମିଟର ଅଛି। ଆଉ ଡିଷ୍ଟ୍ରିକ୍ଟ ହେଲା ବରଗଡ଼। ବରଗଡ଼। ସେଟା ବି ଆମକୁ 20 କିଲୋମିଟର। 22 କିଲୋମିଟର ଏ। 20ରୁ 22 କିଲୋମିଟର ପଡ଼ସି। ଆଉ ସମ୍ବଲପୁର ସାଇଡ୍ରୁ ଯେନ୍ ମାନେ ଆସୁଛନ୍, 40 କିଲୋମିଟର ମାତ୍ର ପଡ଼ସି। ହଁ, ରେଙ୍ଗାଲି କ୍ୟାମ୍ପ ଯେନ୍, ସମ୍ବଲପୁରରୁ ବରଗଡ଼ର ଗୋଟେ ମିଡିଲ ପଏଣ୍ଟ ଟାଇପର ଅଛେ ରେଙ୍ଗାଲି କ୍ୟାମ୍ପ। ଅତାବିରା 30 କିଲୋମିଟର, ଅତାବିରା ଜଷ୍ଟ 3 କିଲୋମିଟର। 3 କିଲୋମିଟର ପରେ। ଆପଣ, ତାମାନେ ଅତାବିରା ଆଉ ରେଙ୍ଗାଲି କ୍ୟାମ୍ପ ଲାଗିଗଲାନ ଏବେ। ରେଙ୍ଗାଲି କ୍ୟାମ୍ପରୁ ଜଷ୍ଟ ଲେଫ୍ଟ ସାଇଡ୍, ଯେନ୍ ସାଇଡ୍ରୁ ସମ୍ବଲପୁର ଆଡୁ ଆଉଛନ୍, ଲେଫ୍ଟ ସାଇଡ୍ରେ ମାତ୍ର 10 କିଲୋମିଟର। 10 କିଲୋମିଟର କେନାଲ ରାସ୍ତାରେ ଆପଣମାନେ ଆସିକରି ରେମଣ୍ଡାକେ ପହଞ୍ଚି ପାରବେ, ଆଉ ସବୁ କଲେକ୍ସନ ସବୁ ଦେଖିକି ନେଇ ପାରବେ। ଆଉ ବହୁତ ଦୁରିଆନୁ ଆଉଛନ୍ ବି, ସୁନ୍ଦରଗଡ଼, ଝାରସୁଗୁଡ଼ା, ବେଲପାହାଡ଼, ଇଆଡ଼େ ଇଏ ସମ୍ବଲପୁର, ବ୍ରଜରାଜନଗର, ବହୁତ ଦୁରିଆ ଦୁରିଆନୁ ବିହା ପାର୍ଟି ମାନେ ଆଉଛନ୍। ଆସିଥିଲେ, ସଇଁତଲାରୁ ଆସିଥିଲେ। ଆଜି ଆଇଥିଲେ? କାଲିକା ଆଇଥିଲେ। କାଲିକା ଆଇଥିଲେ। ଦେଖୁନ୍, ଏନ୍ତା ବି ଦୁରିଆନୁ ଆଉଛନ୍, ଆପଣମାନେ ବି ଆସିକରି ତାଙ୍କର ଦୁକାନୁ ନେଇ ପାରବେ। ବହୁତ ବଢ଼ିଆ ଫିଡବ୍ୟାକ୍ ଦଉଛନ୍। ଆଉ ତାଙ୍କର ତ ଜାଣିଥିବେ ବହୁତ କ୍ୱାଲିଟିରେ କମ୍ପ୍ରୋମାଇଜ କେବେ ବି ନା ହୁଏ। ହଁ, ଆଉ ଆଫୋର୍ଡେବଲ ପ୍ରାଇସରେ, ପୁରା ହୋଲସେଲ ପ୍ରାଇସରେ ମିଲି, ହୋଲସେଲ ପ୍ରାଇସରେ ମିଲବା। ଜଣେ ତାର ମାନେ ଦୁରିଆନୁ ଆସଲେ ବି ତାଙ୍କର ଦୁକାନକେ ପୁଷାସି, ସେଥିଲାଗି ବୋଲି ବଢ଼ିଆ ବହୁତ ଦୁରିଆ ଦୁରିଆନୁ ଆଉଛନ୍। ଯେନ୍ ମାନେ ବି ଆସୁଛନ୍ ତାଙ୍କର ଦୁକାନକେ, ଆଉ ଆଏଲା ବେଲକେ ଫୋନ କରବେ, ବାଟେ କେତେ ଦୂର ହେଲେନୁ ବୋଲି। ଆଉ ଯଦି ବି ଆଉଛନ୍, ରେମଣ୍ଡା ପହଞ୍ଚି ଗଲା ପରେ ବି ଆପଣମାନେ କଲ୍ କରବେ। ଇଟା ହେଲା ପ୍ରୋସେସ, ଯେନ୍ ମାନେ ଘରକେ ଆସବେ, ଯେନ୍ ମାନେ ଅନଲାଇନ ମଗାଲେ ବି ପଠାବେ ନାଇଁ? ହଁ, ଇଟା ତ ଅଫଲାଇନ ଯେନ୍ ମାନେ ଘରକେ ଭିଜିଟ କରବେ। ଆଉ ଯେନ୍ ମାନେ ଅନଲାଇନ ନେବାର୍ ଲାଗି ଚାହୁଁଛନ୍, ଭିଡିଓ, ଲେଟେଷ୍ଟ ଭିଡିଓ ଦେଖୁନ୍, ସେଟା ଡେଟ୍ ଆସୁଛି। ଏଥର ଡେଟ୍ ତ ମେନସନ କରା ହଉଛେ। ଡେଟ୍ ଆସୁଛେ, ଲେଟେଷ୍ଟ ଭିଡିଓ ଦେଖୁନ୍, ଲେଟେଷ୍ଟ ଭିଡିଓର 90% ଶାଢ଼ୀ ଆଭେଲେବଲ ଥିସି। ତ ସେ ଯେନ୍ ଚଏସ୍ ହେବା, ଯେନ୍ ଶାଢ଼ୀଟା, ସେ ଶାଢ଼ୀର ସ୍କ୍ରିନଶଟ ନେବେ, ଆଉ ଯେନ୍ଟା ଆମେ ମୋବାଇଲ ନମ୍ବର ହେ ସ୍କ୍ରିନ୍ ଉପରେ ଦେଇଛୁ। ସ୍କ୍ରିନ୍ ଉପରେ ଦିଆ ହେଇଛେ, ସେଟା ହ୍ୱାଟ୍ସଆପ୍ ନମ୍ବର। ହ୍ୱାଟ୍ସଆପ୍ ନମ୍ବର, ହ୍ୱାଟ୍ସଆପରେ ଏଟା ହ୍ୱାଟ୍ସଆପ୍ ନମ୍ବର, କଲିଂ ନମ୍ବର, ଆଉ ଆପଣଙ୍କର ପେମେଣ୍ଟ ନମ୍ବର। ପେମେଣ୍ଟ, ଫୋନ ପେ ବି ହେଇ ସେମ୍ ନମ୍ବରରେ, ଗୋଟେ ହିଁ ସିଙ୍ଗଲ ୱିଣ୍ଡୋ କହିଲେ ଚଲବା। ସିଙ୍ଗଲ, ତାର ମାନେ ଆପଣଙ୍କୁ କନଫ୍ୟୁଜ ହେବାର ଅଲଗା, ହଁ। ଆପଣମାନେ ଯଦି ବୁକିଂ କରବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ଉପରେ ଯେନ୍ ନମ୍ବର ଦିଆଯାଇଛି, ସେଟା ହ୍ୱାଟ୍ସଆପରେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ପହଞ୍ଚେଇ ଦିଆହେବା, ଯେନ୍ ଦେଲେ ବି ସ୍ପିଡ। ଆଉ ଆମେ ଟ୍ରାକିଂ ଆଇଡି ବି ସେୟାର କରସୁଁ। ସେଟା ଟ୍ରାକ୍ କରି କିଏ ଯଦି ତାମାନେ ଯଦି ବି ତାଙ୍କୁ ଟ୍ରାକ୍ କରବାରେ ବି ପ୍ରୋବ୍ଲେମ୍ ହଉଛେ ବି ହେଲ୍ପ କରିପାରମୁ, କିଛି ଅସୁବିଧା। ଫୋନ କରିଦେଲେ କେତେ ଧର ତାଙ୍କୁ। ଏବେ ମୁଇଁ ଭୁବନେଶ୍ୱର ଗୋଟେ ଦେଇଥିଲି, ସେ ତାଙ୍କର ଆଡ଼େ ସର୍ଭର ପ୍ରୋବ୍ଲେମ୍ ବତଉଥିଲା, ତ ମୁଇଁ ଟ୍ରାକ୍ କରି କରି ଦେଇଥିଲି। ଆଉ ସେ ଆଜି ମେସେଜ କରିଛନ୍ କି ମୁଇଁ ପାଇଗଲି। ଶାଢ଼ୀଟା ପାଇଗଲି ନା ବୋଲି। ତ ଏଇଟା ହେଲା। ଆଉ ଗୋଟେ ରିକ୍ୱେଷ୍ଟ, ଆପଣ ଫୋନ କରୁନ୍। ଯେନ୍ ଦିନ ଆସୁଛନ୍, ଆଟଲିଷ୍ଟ ଆମେ ଯାଉଛୁଁ ବୋଲି କଲ୍ କରୁନ୍। ଯେ ଯାଇକରି ନିଜେ ରିସିଭ କରି କରି ଆନବେ, ଆଉ ସବୁ ଦେଖିକରି ନେଇ ପାରବେ। ତ ଏଇଟା ହେଲା ସବୁ ଘିନବାର ପ୍ରୋସେସ। ସବୁ ଭିଡିଓରେ କାଁ କରି ବତାସୁଁ, ବହୁତ ଲୋକ ନୂଆ ନୂଆ ଲୋକ ଜୁଡ଼ସନ୍, ସେଥିଲାଗି ବୋଲି ଜାନି ନା ପାରନ୍। ଏଇଟା ଖାଲି ଶାଢ଼ୀ ଦେଖିଦେଲେ ନା, କେନ୍ତି ଘିନବାର ପ୍ରୋସେସଟା ଜାନବାର କହିଦେଲେ ସେମାନଙ୍କୁ। ହଁ, ଇଜିଲି କେନ୍ତା କରି ପହଞ୍ଚବା, ହେଥିର୍ ଲାଗି ଆମେ ଟିକେ ରେଗୁଲାର ସବୁ ଭିଡିଓରେ ଆମେ ଏଇ ସବୁ ଜିନିଷ ଦେସୁଁ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜି ସେଇ କମ୍ ରେଞ୍ଜରୁ ଆରମ୍ଭ କର୍ମା, କାଏଁ ଯେ କମ୍ ରେଞ୍ଜର ବି ବହୁତ ପସନ୍ଦ କରୁଛନ୍, ବହୁତ ଫିଡବ୍ୟାକ୍ ଆଉଛେ କି କମ୍ କମ୍ ରେଞ୍ଜର ବି ଆମକୁ ଦେଖଉନ୍ ଶାଢ଼ୀ ମାନେ ବୋଲି। ଆଉ ପୁରା ହାଇ କ୍ୱାଲିଟିର ଶାଢ଼ୀ ଆଉ ହାଇ ରେଞ୍ଜ ତକ୍ ଯିମା। ସବୁ ପ୍ରକାର ଶାଢ଼ୀ କିଛି କିଛି ସବୁ ଦେଖମା। ଆଉ ମୁଇଁ ଗୋଟେ ଶାଢ଼ୀ ତ, ମତେ ଲାଗଲା କି ସେଟା ତ ମାନେ ୱାଇଲ୍ଡ ଲାଇଫ ସାଙ୍କଚୁଆରୀ ମିତାର ମତେ ଲାଗଲା, ମାନେ ଅଭୟାରଣ୍ୟ ଶାଢ଼ୀ ମିତାର ଲାଗଲା। ସବୁ ଜୀବଜନ୍ତୁ ଅଛନ୍, ବଢ଼ିଆ ଶାଢ଼ୀଟେ। ଏତେ କ୍ୱାଲିଟି ଶାଢ଼ୀ ଅଛେ। ସେଟା ମାନେ ଆଜି ଦେଖମା, ହଁ, ଆଜି ଡିସପ୍ଲେ ହେବା। ଆଉ ଗୋଟେ ସିଙ୍ଗଲ ଷ୍ଟାରର ଗୋଟେ ଶାଢ଼ୀ ହେଇଛେ ନୂଆ। ତ ଯାଉ, ଆଉ ବେଶୀ ଏକ୍ସାଇଟେଡ ନା ହୁନ, ଆଉ ଯାଇକି ଡାଇରେକ୍ଟ ଦେଖି ବସୁନ, ବହୁତ ଲୋକ ଏକ୍ସାଇଟେଡ ହେଇଗଲେନ। ତ ଯାଉ, ବିନା ଡେରି ଷ୍ଟାର୍ଟ କର୍ମା, ଦେଖମା, ଦେଖମା। ତ ଆଜି ଷ୍ଟାର୍ଟିଂଟା ଏଇଟା ହିଁ ହେ। ଷ୍ଟାର୍ଟିଂ ଗୋଟେ ଅଲଗା ହିସାବରେ ହେଇଛେ। ତ ଇ ଶାଢ଼ୀ ମାନେ ଯେନ୍ ଅଛେ, ଏଇଟା ଆମର ପ୍ରାଇସ୍ ଆସବା 1000ରୁ 2000 ଭିତରେ ଆସବା। ଭିତରେ ଏଇ ଶାଢ଼ୀ ମାନେ। ଆଉ ତାର ଆଉ ବି କଲର ମିଲବା, ଆଉ ବି ଭେରାଇଟି ମିଲବା। ଭେରାଇଟି ମିଳିଯିବା। ତ ସେଥିର୍ ଲାଗି ଆମେ ଯେନ୍ ମାନେ ଦେବେ, ତ ଆମେ ତାକୁ ପୁରା ଫଟୋ ଡିଟେଲ ଆପଣ ଆଉ ଗୋଟେ ଫଟୋ ମାନେ ପଠେଇଦେମୁ। ପଠେଇ ଦିଆହେବା। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ହେଲା ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍। ଏଇଟା 2000। ମାତ୍ର 2000ରେ। ମାତ୍ର 2000 ଟଙ୍କାରେ ଦେଖୁନ୍, ଧଡ଼ି ଆଉ ନୂଆ ଡିଜାଇନ ସପ୍ଟା ଟାଇପର ବି ଅଛେ, ମାତ୍ର 2000 ଟଙ୍କା। ଏଇଟା ହେଲା ଏଇଟା ଆଁଚଲ। ଆଁଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ମାତ୍ର 2100। 2100 ଟଙ୍କା ଦେଖୁନ୍, କେତେ ବଢ଼ିଆ ବଢ଼ିଆ ଅଫୋର୍ଡେବଲ ପ୍ରାଇସରେ ଦେଖୁନ୍, ଆପଣମାନେ ଘିନି ପାରବେ। ଏଇଟା ବି ଗୋଟେ 2100ରେ। 2100 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଟି ବ୍ଲୁ, ବଢ଼ିଆ କଲର। ଟି ବ୍ଲୁ, ବଢ଼ିଆ କଲର ଦେଖୁନ୍, ବଡ଼ ଶାଢ଼ୀ ଲେଖା ଦିଶୁଛି। ବାକି 2100 ପ୍ରାଇସ୍। ଦେଖୁନ୍, ମାତ୍ର 2100 ଟଙ୍କା। ସାଇନିଂ ଆସୁଛି ବି। ସାଇନିଂ ବି ଦେଖୁନ୍, କେତେ ବଢ଼ିଆ ବାନ୍ଧ କାମ ହେଇଛି ଦେଖୁନ୍। ଏଟାର ଗୋଟେ ହରିଣର ବି କଲର ମିଳିଯିବା। 2100 ଟଙ୍କା ଦେଖୁନ୍, ମାତ୍ର 2100 ଟଙ୍କାରେ। 2100 ଦେଖୁନ୍, ହରିଣ ପ୍ୟାଟର୍ନର ବି ଅଛି। ଯାହାକୁ ଯେନ୍ଟା ପସନ୍ଦ ଲାଗୁଛି ଆପଣମାନେ ନେଇପାରବେ, 2100 ଟଙ୍କା। ତାରପରେ ଦେଖୁନ୍ ଏଇଟା। ଏଇଟା 2200। 2200 ଟଙ୍କା ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଅଛି। ସବୁ ଡବଲ ଡବଲ ବି ଆସବା ଯୋଡ଼ା। ଯୋଡ଼ା ଯୋଡ଼ା ବି ଆସିଯିବା। ତାରପରେ ଦେଖୁନ୍, ହାଫ ହାଫରେ ଅଛି। ଏଇଟା ହେଲା ଦେଖୁନ୍ ଆଁଚଲ। ମାତ୍ର 2300ରେ ମିଲବା ଏ ଶାଢ଼ୀ। ମାତ୍ର 2300 ଟଙ୍କାରେ ଦେଖୁନ୍, ହାଫ ହାଫରେ ଅଛି। ଏଇଟା ବି ବଢ଼ିଆ ଅଛି ଦେଖୁନ୍, ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଅଛି। 2500। 2500 ଟଙ୍କା ଦେଖୁନ୍, କେତେ ବଢ଼ିଆ। ସପ୍ଟାର କମ୍ବିନେସନରେ। ରୋରେ ଅଛି, ଲାଇନ ଲାଇନ ହେଇକରି ୟେଲୋ କମ୍ବିନେସନରେ ଅଛି। ଆମେ ଟିକେ ଏଇଟା ଗୋଟେ, ହଁ, ଆଜ୍ ଟିକେ ସ୍ପିଡ ଇଟା ଲାଗି ଦେଖାଉଛୁ। ବହୁତ ସାରା ଶାଢ଼ୀ ବହୁତ ଦେଖାବାର ଅଛି ଆଜି। ସେଥିଲାଗି ବୋଲେ ଆପଣ ୱେଟ୍ କରିଥାଉ। ଏଇଟା ଦେଖୁନ୍। ଆଉ ହେବା ବୋଲେ ପାଟ ବି ଦୁଇ ତିନି ପିସ୍ ଡିସପ୍ଲେ କରା। ଆଉ ବଡି ଦେଖୁନ୍, କେତେ ବଢ଼ିଆ, ଏଇଟା ବି ନୂଆ ଆଇଛେ। ଏଇଟା ମାତ୍ର 2500, ଏଇଟା ବି ନୂଆଟା। 2500 ଟଙ୍କା ଦେଖୁନ୍, ପୁରା ନୂଆ ଡିଜାଇନ ଆଇଛେ, ଏକ ସେ ଏକ ଡିଜାଇନ, ସବୁ ନୂଆ ନୂଆ ଡିଜାଇନ। ତାର ଯୋଡ଼ି ଥିଲା, ଆଜି ପହଞ୍ଚିଛେ, ଆଜି ଜଣେ ନେଇ ବି ସାରିଲେ। ହଁ, ନେଇଗଲେ। ଦେଖୁନ୍, ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମେହେନ୍ଦି କଲର ଅଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ। ମାତ୍ର 2700ରେ ମିଳିଯିବ। 2700 ଟଙ୍କାରେ ଦେଖୁନ୍, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ କରି ପଠଉନ୍, ଆପଣଙ୍କୁ ପୁରା ଫଟୋ ଦିଆହେବା। ଆପଣମାନେ ପସନ୍ଦ ଲାଗଲା ପରେ ଆଡ୍ରେସ ପେମେଣ୍ଟ ଦେବେ ବେଲେ ଆପଣଙ୍କୁ ନିଜେ ଶାଢ଼ୀଟା ଅନଲାଇନ ବି ପଠାବା। ଯେନ୍ମାନେ ବି ରେମଣ୍ଡା ଆଉଛନ୍ ତାଙ୍କ ଦୁକାନ ଘିନି। ଏଇଟା 2500। 2500 ଟଙ୍କା। ତାଙ୍କର ଆଡ୍ରେସଟା ହେଲା ରେମଣ୍ଡା, ଆପଣ କଲ୍ କରିକି ଆସିବେ, ଆପଣଙ୍କୁ ରାସ୍ତାଘାଟ ବତେଇ ଦେବା ସାଙ୍ଗେ ଆପଣଙ୍କୁ ନିଜେ ଯାଇକି ରିସିଭ କରି ଆନବେ। ଏଇଟା ହେଲା ଆଁଚଲ। ଏଇଟା ବହୁତ ଦିନ ହାଫ ହାଫରେ ଅଛେ, ବହୁତ ଦିନ ବାଦ ପରେ ଆସିଛେ ଏଇଟା, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ଦାମ? ଏଇଟା ପଡ଼ବା 2600ରେ। 2600 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍ କେତେ ବଢ଼ିଆ କଲରରେ ଅଛେ, ଲାଇଟ୍ କଲରରେ ଅଛେ ଦେଖୁନ୍ ମଝିଟା, ଆଉ ଗ୍ରୀନ କଲରର ଦେଖୁନ୍ ବର୍ଡର ସାଇଡରେ ଡିଜାଇନ ଅଛେ, ଆଉ ଆଁଚଲଟା ବି ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ମାତ୍ର 2500 ପଡ଼ବା। ମାତ୍ର 2500 ଟଙ୍କା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସେ ବଡ଼ ଶାଢ଼ୀ ଲେଖା ଆଁଚଲ ଦେଇଛେ ଦେଖୁନ୍। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ରେଡର ବର୍ଡର ବି ଅଛେ। ଏଇଟା ପଡ଼ବା 2600 ଟଙ୍କା। 2600 ଟଙ୍କା ମାତ୍ର। ରେଡ୍ ବର୍ଡର ଥାଇକରି ଏଇଟା ବି ଦେଖୁନ୍ କେତେ କ୍ୱାଲିଟି ଶାଢ଼ୀ ତାଙ୍କର ଦେଖିବେ, କ୍ୱାଲିଟିରେ ନୋ କମ୍ପ୍ରମାଇଜ, ଆଉ ରେଟ୍ରେ ବି ଦେଖୁନ୍ ପୁରା ସବୁନୁ ଶସ୍ତା, ପୁରା ବେଷ୍ଟ ରେଟ୍। 2700ରେ ଆସବା। 2700 ଟଙ୍କା ଦେଖୁନ୍, ଇ କ୍ୱାଲିଟି ଶାଢ଼ୀ ମାନେ ଆପଣମାନେ ଖୋଜୁଥିବେ, ଏତ୍କି ଫିନିସିଂ ଶାଢ଼ୀ ଆପଣମାନେ କାହିଁ ନା ପାନ୍। କଲର ଗ୍ୟାରେଣ୍ଟି। ଦେଖୁନ୍, ଏଟା ହେଲା। ଏଟାର କଲର ଦେଖୁନ୍। ଆଉ ବଢ଼ିଆ କଲର ମାନେ ଦେଖୁନ୍, ବ୍ରାଇଟନେସ୍ କେତେ, ସେ 4000-5000 ଟଙ୍କା। ସେଟା ବି 2700ରେ ମାତ୍ର। 2700 ଟଙ୍କା ଦେଖୁନ୍, ଏକ ସେ ଏକ କଲେକ୍ସନ। ଆପଣମାନେ ଖୁଜି ଖୁଜି ଥକି ଯିବେ। ଆଉ ଇ ଜାଗା ନୁ ହିଁ ଆସବେ ବେଲେ ଆପଣମାନେ ସାଙ୍ଗେ ସାଙ୍ଗେ ସବୁ ପସନ୍ଦ ଲାଗିବା। ଦେଖୁନ୍, ହେନ୍ତା ଦୁକାନଟେ, ଆପଣମାନେ ଟ୍ରଷ୍ଟେଡ୍ ସେଲର, ଆପଣମାନେ ଆଏକ୍ ମୁଜା ତାଙ୍କର ବିଶ୍ୱାସ କରିକି ନେଇ ପାରବେ। ତାଙ୍କର 2 ବରଷ ହେଲାନ ଭିଡ଼ିଓ ବନଉଛୁ, ଆଜ୍ ତକ୍ ଗୁଟେ ବି କମ୍ପ୍ଲେନ୍ ନାଇନ ତାଙ୍କର ନାଁରେ। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା 2700ରେ ମିଲିଯିବା। 2700 ଟଙ୍କାରେ ମିଲିଯିବା। କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍। ଆଉ ଏଟା ଗୁଟେ ବି ଦେଖୁନ୍, ଜବରଦସ୍ତ କଲେକ୍ସନ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଏଟା 3000 ମିଲବା। 3000 ଟଙ୍କାରେ ମିଲିଯିବା। ତାରପରେ ଦେଖୁନ୍, ଏଟା ଅରେଞ୍ଜ କଲର, ବ୍ଲୁ ଧଡ଼ି ଆଁଚଲ, ଏକ ନମ୍ବର ଲାଗୁଛେ। ଦେଖୁନ୍, ଏଟା ଆଁଚଲ, ଆଁଚଲ ବି ୟୁନିକ୍ ଡିଜାଇନ, ଆଉ ବଡିଟା ବି ଦେଖୁନ୍ କେତେ ବଢ଼ିଆ, ବଡ଼ ଶାଢ଼ୀ ଲେଖେ ପୁରା ଡିଜାଇନ ହେଇଛେ। ଏଟାର ଦାମ କାଣା ଆସବା? ଏଟାର ଦାମ ଆସବା 2700ରେ। 2700 ଟଙ୍କା ଦେଖୁନ୍ ମାତ୍ର। ଏଟା ଗୁଟେ ଦେଖୁନ୍, ସେ ପୁରା କଲର ଦେଖୁନ୍ ତ କହି ନା ପାରନ୍ କି କମ୍ ଦାମିକିଆ ଶାଢ଼ୀ ବୋଲି। ଦେଖୁନ୍, ଆଁଚଲଟା ଦେଖୁନ୍, ସେ 6000-7000 ଟଙ୍କା ଶାଢ଼ୀରେ ଯେନ୍ ଆଁଚଲ ଦେସି, ହେ ଆଁଚଲ ଦେଇଛେ, ଆଉ ବଡିଟା ବି ଦେଖୁନ୍, କଲର ବି କେତେ ବଢ଼ିଆ କଲରଫୁଲ ଦିଶୁଛେ। ମାତ୍ର 2800ରେ ମିଲବା। ମାତ୍ର 2800 ଟଙ୍କା ଦେଖୁନ୍ ଶାଢ଼ୀ, ବିଲିଭ ନା କରନ୍, ହେତ୍କି ବଢ଼ିଆ ଶାଢ଼ୀ। ତାରପରେ ଏଟା ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଗ୍ରୀନ କଲର ଅଛେ, କଫି କଲରର କମ୍ବିନେସନ ଅଛେ, ବଢ଼ିଆ ଲାଗବା। ବିହାଘରିଆ ଶାଢ଼ୀ ଯେନ୍ ମାନେ ନେମି ବେଲେ ବି ଚଲବା। ଦେଖୁନ୍, ବ୍ଲାକ୍। ଏଟା ଗୋଟେ କଲର। ବ୍ଲାକ୍ ବିଲକୁଲ ନାଇଁ। ତାର ଦାମ କେତେ କହିଲେ କି? ଏଟା 2900 ପଡ଼ବା। 2900 ଟଙ୍କା। ତାରପରେ ଏଟା ଦେଖୁନ୍, ଏଟା ଏଟା ସେମ୍ ହେ, ବାକି ସେନୁ କଫି ଅଛେ, ଇନୁ ରେଡ୍ ଅଛେ। ରେଡ୍ ଅଛେ। ହେ 2900 ଟଙ୍କାରେ ଆସିଯିବା। ଯାହାକୁ ଯେନ୍ଟା ପସନ୍ଦ ଆପଣମାନେ ବୁକିଂ କରୁନ୍। ଆଜିକା ବହୁତ ସାରା ଶାଢ଼ୀ ଦେଖାବାର ଅଛି, ଆପଣମାନେ ୱେଟ୍ କରୁଥାଉନ୍। ଡିଜାଇନର ଶାଢ଼ୀ, ବଡ଼ ଆଁଚଲ ଟାଇପର ଅଛି। ଆଉ ତାର ଧଡ଼ି ବି ୟୁନିକ୍ ଅଛି। ଧଡ଼ି ବି ୟୁନିକ୍ ଅଛି। ଆପଣ ରେଟ୍ ସ୍କ୍ରିନ୍ ଉପରେ ଯେନ୍ଟା ଦେଖୁଛନ୍, 3000 ଟଙ୍କା ପଡ଼ବା। 3000, ଆଉ ଆପଣ ଇୟରଫୋନ୍ ଲଗେଇକି ଶୁନୁନ୍ ଯେ ଆପଣଙ୍କୁ ପୁରା ପ୍ରପର ରେଟ୍ଟା ମ୍ୟାଚ୍ କରବେ। ଏଟା ଗୋଟେ ଅଲଗା, ଏଟା ବି ସେମ୍ ହେ, 3000 ଟଙ୍କାର। 3000। ଧଡ଼ି ଦେଖେଇ ଦଉନ୍ ଟିକେ ଜୁମ୍ କରି କରି। କେତେ ବଢ଼ିଆ ଲାଗୁଛେ ଦେଖୁନ୍। ବହୁତ ବଢ଼ିଆ ପୁରା ଫିନିସିଂ ଅଛେ, ପୁରା ଅଲଗା ଟାଇପ୍ ଧଡ଼ି ଅଛେ। ତାରପରେ ଦେଖମା, ଏଇଟା ଗୋଟେ ଦେଖୁନ୍, କଲର ଟିକେ ଦେଖୁନ୍, ଏକ୍ସେଲେଣ୍ଟ କଲର ଅଛେ। ବଡ଼ ଶାଢ଼ୀ ଲେଖା ସେ ଯାହାନି ଟ୍ରେଣ୍ଡିଂରେ ଚାଲି ଦେଖୁନ୍, ସେ 6000 ଟଙ୍କା ଶାଢ଼ୀ ହେନ୍ତା ଦିଶୁଛି ଦେଖୁନ୍। କେତେ ବଢ଼ିଆ ପୁରା ଫିନିସିଂ ଟିକେ ଦେଖୁନ୍ ଏତାର ଶାଢ଼ୀର। ଏତାର ଦାମ କେତେ କହିଲେ? ଏଟା 3000 ଅଛି। 3000 ଟଙ୍କା ମାତ୍ର। ଏଟା ଦେଖୁନ୍ ଆଁଚଲ। ଆଉ ବୁଲେଟ୍ ଟ୍ରେନ୍ ସ୍ପିଡରେ ଆସିକରି ଆପଣଙ୍କୁ ଦେଖାବା, ସେଥିଲାଗି ଆପଣମାନେ ବି ଆମର ଏଟା, ସାଙ୍ଗେ ସାଙ୍ଗେ ଦେଖୁନ୍। ଏଟା ବେବି ପିଙ୍କରେ ଅଛେ, ଏଟା ମେଜେଣ୍ଡାରେ ଅଛେ। ମେଜେଣ୍ଡାରେ ଅଛେ ଦେଖୁନ୍। ଏଟା ଦାମ ମାନେ କେତେ କେତେ କହିଲେ କି? ଏଟା 3000-3000 ପଡ଼ବା। 3000 ଟଙ୍କା। ଫାଇନ୍ ଶାଢ଼ୀ, ପୁରା ସ୍ମୁଥ ଆସବା କପଡ଼ା। ସ୍ମୁଥ ଶାଢ଼ୀ ଦେଖୁନ୍, ଆପଣମାନେ ଖୋଜୁଥିବେ ଦେଖୁନ୍, ଇ କ୍ୱାଲିଟିର ଶାଢ଼ୀ ଏତ୍କି ରେଟ୍ରେ ଆପଣମାନେ କାହିଁ ନା ପାନ୍। ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପୁରା ଶସ୍ତାରୁ ଶସ୍ତା ଦାମରେ ବିହାଘରିଆ ଲାଗି ଆପଣମାନେ ମଗେଇ ନେଇ ପାରବେ। ବହୁତ ଦୁରିଆ ଦୁରିଆନୁ ମଗଉଛନ୍, ନଉଛନ୍ ବି, ଆପଣମାନେ ବି ନେଇ ପାରବେ। ଟ୍ରଷ୍ଟେଡ୍ ସେଲର। 3000 ଟଙ୍କା। 3000 ଟଙ୍କା। ସେଲିବ୍ରିଟି ମାନେ ବି ମଗଉଛନ୍ ଇ ଦୁକାନ। ଦେଖୁନ୍, ଗୋଟେ ଉତ୍କଳ ଲକ୍ଷ୍ମୀ କମ୍ ରେଟ୍ରେ। ଉତ୍କଳ ଲକ୍ଷ୍ମୀ ଦେଖୁନ୍, କମ୍ ପ୍ରାଇସ୍ରେ ଆସିଗଲା। ଦେଖୁନ୍, ଏଟା ଆଁଚଲ। ଆଉ ବଡି ଦେଖୁନ୍, ଉତ୍କଳ ଲକ୍ଷ୍ମୀ ଦେଖୁନ୍, କେତେ ବଢ଼ିଆ ଉତ୍କଳ ଲକ୍ଷ୍ମୀ ପ୍ୟାଟର୍ନରେ ପୁରା ବଢ଼ିଆ ଦିଶୁଛେ। ତାର ପ୍ରାଇସ୍? 3200। ମାତ୍ର 3200ରେ ଦେଖୁନ୍, ଉତ୍କଳ ଲକ୍ଷ୍ମୀ ଶାଢ଼ୀ ଆପଣମାନେ ତାଙ୍କର ଦୁକାନରେ ପାଇଯାଉଛନ୍। କେତେ ବଢ଼ିଆ ସୁନ୍ଦର ଦିଶୁଛେ। ଏଇଟା ଦେଖୁନ୍, ବଟରଫ୍ଲାଏ ଡିଜାଇନ ଦେଖୁନ୍, କେତେ ଫିନିସିଂ ବାଲା ବଟରଫ୍ଲାଏ ଡିଜାଇନ। ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍ ବଟରଫ୍ଲାଏ। ଆଉ କଲର ଦେଖୁନ୍, ରାମା ଗ୍ରୀନ୍ ଆଉ ବ୍ଲୁ କଲରର କମ୍ବିନେସନ ବେଷ୍ଟ ଲାଗୁଛେ। ତାର ପ୍ରାଇସ୍? 3000। ଏଇଟା ବି ଦେଖୁନ୍, 3000 ଟଙ୍କା ଦେଖୁନ୍, 4000 ଟଙ୍କା, 5000 ଟଙ୍କା ଶାଢ଼ୀ ବଇ ଦେଇଛେ, ଲେକିନ୍ ମାତ୍ର 3000 ଟଙ୍କା। ଏଇଟା ବି ଦେଖୁନ୍, ଏଟା ଡବଲ ବର୍ଡରରେ। ଡବଲ ବର୍ଡର ଆସିଗଲା। ଏଟା ତ ଆମେ ଗୁଟେ ଗ୍ରୁପ, SHG ଗ୍ରୁପକେ ଦେଇଥିଲୁ। ଦେଇଥିଲେ। ଅର୍ଡର ଥିଲା। ତାର ବାଦ ଏଟା ଆଜକା ଦେଖବାରେ ମିଲିଛି ଦେଖୁନ୍। ସେମାନେ 15 ପିସ୍ ନେଇଥିଲେ। 15 ପିସ୍ ନେଇଥିଲେ। 3200 ଟଙ୍କା ପଡ଼ବା। 3200 ଟଙ୍କା ଦେଖୁନ୍, ଡବଲ ବର୍ଡର ଶାଢ଼ୀ ବି ଦେଖୁନ୍, 3200 ଟଙ୍କାରେ ତାଙ୍କର ଦୁକାନ ମିଲି। ଏଇଟା ଦେଖୁନ୍, ଆଁଚଲ ଦେଖୁନ୍, ଆଁଚଲ ଦେଖିଲେ ତ କହି ନା ପାରନ୍ କମ୍ ଦାମିକିଆ ଶାଢ଼ୀ ବୋଲି। 5000-6000 ଟଙ୍କା ଶାଢ଼ୀରେ ବି ଏଇ କ୍ୱାଲିଟିର ଆଁଚଲ ନା ପାନ୍ ଦେଖୁନ୍, ଦେଖୁନ୍, ତାଙ୍କର ଦୁକାନ। ଏଟା ବି 3200 ଟଙ୍କା। 3200 ଟଙ୍କା ଦେଖୁନ୍, କେତେ ବଢ଼ିଆ ଲାଗୁଛେ, ବ୍ଲୁ ଧଡ଼ି ଆଁଚଲ, ଆପଣମାନେ ଘିନି ପାରବେ। ତାରପରେ ଦେଖମା ଆମେ ପେପର ବର୍ଡର ଶାଢ଼ୀ। ତାରପରେ ଦେଖମା। ଏଟା ପେପର ବର୍ଡର ଧଡ଼ି ସପ୍ତା ଯୋଡ଼େ ଆସିଛେ ନୂଆ। ଏଟା ଆଗରୁ ଆସୁଥିଲା ମଝିରେ। ଏଟା ସେ ସ୍କୁଲ ଶାଢ଼ୀ କଲେ ବି ଚଲବା। ସ୍କୁଲ ଶାଢ଼ୀ କଲେ ବି ଆରାମ ସେ ଚଲବା। ଚଲବା। ଦେଖୁନ୍, କେତେ ବଢ଼ିଆ ଅଛି ଦେଖୁନ୍। ବାକି ତାର ବର୍ଡରଟା ବ୍ଲାକ୍ ଅଛେ, ଆଁଚଲ କେତେ ବଢ଼ିଆ ଅଛି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍ ଆସବା। ଏଠି ବ୍ଲାଉଜ ପିସ୍ ଆସବା ଦେଖୁନ୍, ଧଡ଼ିରେ ସପ୍ତା ଡିଜାଇନ ଥାଇକି ଦେଖୁନ୍। ମାତ୍ର 3200ରେ। ମାତ୍ର 3200 ଟଙ୍କା ଦେଖୁନ୍, କେନ୍ ଲେଭେଲର ଶାଢ଼ୀ ତାଙ୍କର ଦୁକାନେ ମିଲି ଯାଉଛେ ୱିଥ୍ ପାଟ ଧଡ଼ି। ପାଟ ଧଡ଼ିରେ। ତାରପରେ ଦେଖୁନ୍, ଏଇଟା ବି ଗୁଟେ ତାର କଲର ଅପସନ, ମଠା କଲର, ଏଇଟା ବି ସ୍କୁଲ ଶାଢ଼ୀରେ ଆନି। ହଁ, ଏଇଟା ତ ପୁରା ମେରୁନରେ ଅଛି। ଦେଖୁନ୍, ଆଁଚଲ ଦେଖୁନ୍, କୋଣାର୍କ ଚକ୍ର। କୋଣାର୍କ ଚକ୍ର ଆଁଚଲ ଅଛି, ଏଥି ବି ବ୍ଲାଉଜ ପିସ୍ ଆସିଯିବା ନାଇଁ? ହଁ, ଏନୁ ବି ବ୍ଲାଉଜ ପିସ୍ ଆସବା। ଏଇଟା ବି ଦେଖୁନ୍। ମାତ୍ର 3200ରେ। 3200 ଟଙ୍କାରେ ଦେଖୁନ୍, ଯେନ୍ ମାନଙ୍କୁ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରିବେ ବେଲେ ଷ୍ଟକ୍ ମାନେ ସବୁ ପାଇଯିବେ, ନା ତ ଏଇଟା ପହଲା ହିଁ ଆଉଟ ଅଫ୍ ଷ୍ଟକ୍ ହେଇଯାସି। ତାରପରେ ଦେଖମା, ପେପର ବର୍ଡର ଥାନ ଯେନ୍ଟା କହୁଥିଲି, ଦେଖୁନ୍ ନା, ହାଇ କ୍ୱାଲିଟି ବାଲା ଏଇଟା ଆଇଲେ କି ପହଲା ସରସି ଦେଖୁନ୍। ଇ ଥାନଟା ଆଉ ଏଇଟା ତିନ୍ ପିସ୍ ଅଛି। ଏ ତିନ୍ ପିସ୍ ଅଛି, ତାର କଲର ବି ତିନିଟା ଆଭେଲେବଲ ଅଛି ଦେଖୁନ୍। ଏଇଟା ବ୍ଲୁ କଲରରେ red border, Rama green blue border, ଆଉ ଗୋଟେ ନୂଆ କଲର ଆସିଛି। ନୂଆ କଲର ହେଇଛି ଦେଖୁନ୍। ଆପଣଙ୍କୁ ଦେଖା ହଉଛି ଦେଖୁନ୍ କେତେ ବଢ଼ିଆ। ଏଇଟା ପହଲା। ଏଇଟା ସେ ଇଂଲିଶ କଲର ଟାଇପର ଅଛି। ଇଂଲିଶ କଲର ଟାଇପର, ଯାହା ଯେନ୍ଟା ଭାଇରାଲ ହଉଛି ଦେଖୁନ୍। ଭାଇରାଲ ହଉଛି। ଦେଖୁନ୍, ଏଟା ଦାମ କାଣା ଆସବା? ଏଇଟା 4000ରେ ଆସିଯିବା। 4000 ଟଙ୍କାରେ ଆସିଯିବା, ଦେଖୁନ୍। ଏଇଟା ବି 4000ରେ ଆସିଯିବା। ଦେଖୁନ୍, କେତେ ତାର ମାନେ ସାଇନିଂ ଶାଢ଼ୀ ମାନେ। ସବୁ 120, 120। 120, 120 ଦେଖୁନ୍, ସୂତା ଦେଖୁନ୍। ସମ୍ବଲପୁରୀ ଶାଢ଼ୀ ଯେନ୍ଟା ସମ୍ବଲପୁରୀ ଶାଢ଼ୀର ଯେନ୍ଟା ବେଷ୍ଟ ସୂତା। ଏତାନୁ ଆର୍ ଅଧିକା କେନ୍ସି ନମ୍ବର ନାଇନ। ନାଇଁ ନ, ଦେଖୁନ୍। ସେଟା ମିସଗାଇଡ ହେସି ସେଟା। ହଁ। ଏଟା ଦାମ କେତେ କହିଲେ କି? ଏଇଟା 4000। 4000 ଟଙ୍କା। ଏଇଟା ଦେଖୁନ୍ ଗୋଟେ ଶାଢ଼ୀ। ସପ୍ଟା ଆସୁଛେ। ବାକି ଏଇନା ବ୍ଲାଉଜ ପିସ୍ ନାଇନ? ଏଇଠି ବ୍ଲାଉଜ ପିସ୍ ଅଛି, ଏଇଟା ବି ପେପର ବର୍ଡର ଥା ନା, ଦେଖୁନ୍, ଧଡ଼ିରେ ବି ଟିକେ ଟିକେ ଡିଜାଇନ ଅଛେ। ଡବଲ। ଏଇଟା ପଡ଼ବା 4500। 4500 ଟଙ୍କା ପଡ଼ବା। ତାରପରେ ଦେଖୁନ୍, ଧଡ଼ି ବାଲା ୱିଥ୍ ବ୍ଲାଉଜ ପିସ୍ ବାଲା ସେଟା ଦେଖମା। ତାରପରେ ଦେଖୁନ୍, କେତେ ବଢ଼ିଆ ରାମା ଗ୍ରୀନ କଲରର ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। ଦେଖୁନ୍, ଏଟା ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍। କେତେ ବଢ଼ିଆ କଲର କମ୍ବିନେସନ, କେତେ ବଢ଼ିଆ ଡିଜାଇନ ଦେଖୁନ୍। ଏଟା ତ 6-7 ହଜାର ଟଙ୍କା ଶାଢ଼ୀ ବେଚି ଦେଇଛେ ଦେଖୁନ୍। ନା, ନା, ମାତ୍ର ଏଟା 4200। ଏନ୍ତା ସାଇନିଂ ଆଉଥିସି। ଆମେ ହୋଲସେଲ ପ୍ରାଇସରେ ଦେଲେ ବି କ୍ୱାଲିଟିରେ କେବେ ବି କମ୍ପ୍ରୋମାଇଜ ନା ହୁଏ। କମ୍ପ୍ରୋମାଇଜ ନା ହୁଏ। ଦେଖୁନ୍, 4200 ଦେଖୁନ୍, କେନ୍ ଲେଭେଲ। ହଁ, ଆସିଲେ ଜାନି ପାରବେ, କପଡ଼ା ଛୁଇଁଲେ ଜାନି ପାରବେ କେତେ ଫିନିସିଂ କପଡ଼ା ଅଛେ। କେତେ ଫିନିସିଂ କପଡ଼ା, କେନ୍ କ୍ୱାଲିଟିର ଶାଢ଼ୀ ଯେ ଆପଣମାନେ ଜାନି ପାରବେ। ଏ ଦେଖୁନ୍, ଏଟା ଆଞ୍ଚଲ। ଆଉ ତାର ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ମାତ୍ର 3700ରେ। ମାତ୍ର 3700ରେ। ବହୁତ ଦୁରିଆ ଦୁରିଆନୁ ଆମର ରେମଣ୍ଡା ଗାଁକେ ଆସୁଛନ୍ ଶସ୍ତା ସମ୍ବଲପୁରୀ ଶାଢ଼ୀ ନେବାର୍ ଲାଗି, ଆଉ ଶସ୍ତା ଦାମରେ ନେଇକରି ଯାଉଛନ୍ ବି, ବହୁତ ଲୋକ୍ ଖୁସ୍ ହେଇକରି ଯାଉଛନ୍। ଆପଣମାନେ ବି ଆସିକରି ନେଇପାରବେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ଦାମ? 4000 ଟଙ୍କା। 4000 ଟଙ୍କା। ଆଉ ଗୁଟେ ଜିନିଷ ବି କହେବାର୍ ଲାଗି ଚାହୁଁଛେଁ, ଦେଖବେ ଯେନ୍ ଯେନ୍ ସେଲର ମାନଙ୍କର ମୁଇଁ ଭିଡ଼ିଓ ବନାସି, ତାଙ୍କର ଯେନ୍ ସ୍କ୍ରିନ୍ ଉପରେ ଦିଆଥିସି ନମ୍ବର, ତାଙ୍କର ସେଟା ହିଁ ନମ୍ବର, ଆପଣମାନେ ସେ ନମ୍ବରରେ କଣ୍ଟାକ୍ଟ କରିକି ତାଙ୍କର ଦୁକାନ ମାନକୁ ଆସିପାରବେ। ଏଇଟା ବି ଦେଖୁନ୍ କେତେ ବଢ଼ିଆ ଡିଜାଇନଟେ ଅଛେ। ମାତ୍ର 4200। ମାତ୍ର 4200ରେ। 200 ଟଙ୍କା, 4200 ଟଙ୍କାରେ ଦେଖୁନ୍, ଏକ ନମ୍ବର ଲାଗୁଛେ ଶାଢ଼ୀଟା, ପୁରା ନୂଆ ପ୍ୟାଟର୍ନ, ନୂଆ ଡିଜାଇନ। ଏଇଟା ବି ଦେଖୁନ୍, ଗୋଟେ ପଙ୍ଖା ପଥି ଡିଜାଇନ ଟାଇପର ଦିଶୁଛେ ଦେଖୁନ୍, ପାଖୁ ଦେଖବେ ବେଲେ। ଆଉ କେନ୍ ପ୍ୟାଟର୍ନ କାମ ଅଛି, ସବୁ ନୂଆ ଆଉ ୟୁନିକ୍ ଡିଜାଇନ ଦେଖୁନ୍। ଏଇଟା ହେଲା ଆଞ୍ଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍। ବଡ଼ ବଡ଼ ଶାଢ଼ୀ ମାନେ ଦେଖୁନ୍, ପୁରା ଶସ୍ତା ଶସ୍ତା ଦାମ ଦେଖୁନ୍, ତାଙ୍କର ଦୁକାନେ ମିଲୁଛେ। ଏଟାର ଦାମ? ଏଟାର ଦାମ ମାତ୍ର 3700ରେ। 3700 ଟଙ୍କା ଦେଖୁନ୍, ବେଷ୍ଟ କ୍ୱାଲିଟି ଆଉ ସଫା ସଫା କାମ ହେଇଛେ ଦେଖୁନ୍। ଯେନ୍ ଶାଢ଼ୀ ଆଞ୍ଚଲ ଦେଖୁନ୍। ଏଟାର ଆଞ୍ଚଲ ଦେଖୁନ୍, ସେ 8-10 ହଜାର ଟଙ୍କା ଶାଢ଼ୀ ମାନକୁ ବି ଆଞ୍ଚଲ ନା ଆସେ, ହାଇ କ୍ୱାଲିଟିର ଆଞ୍ଚଲ ଦେଇଛେ ଦେଖୁନ୍। ଆଉ ସପ୍ଟାର କେତେ ବଢ଼ିଆ ଡିଜାଇନଟେ ଅଛେ, ଏଟାର ଦାମ? ମାତ୍ର 4500। 4500 ଟଙ୍କା ଦେଖୁନ୍, ଶାଢ଼ୀ ଏକ ନମ୍ବର କ୍ୱାଲିଟିର ଶାଢ଼ୀ, ମାତ୍ର 4500 ଟଙ୍କାରେ। ତାରପରେ ଦେଖୁନ୍, ସିଲ୍କ ବର୍ଡର ଏଇଟା ଗୋଟେ ଆସିଗଲା। ପାଟ ଧଡ଼ି। ପାଟ ଧଡ଼ି ଯେନ୍ଟା କହେସନ୍, ଦେଖୁନ୍। ନବକୋଠି ଟାଇପର ଅଛେ ବଡିଟା। ନବକୋଠି ଟାଇପର ଦେଖୁନ୍ ପୁରା। ଆଞ୍ଚଲ ଦେଖୁନ୍। ଏଟା ଆଞ୍ଚଲ ଦେଖୁନ୍, ଏକ ନମ୍ବର ଶାଢ଼ୀ ଦେଖୁନ୍। ଆଜିର ଶାଢ଼ୀ ଦେଖବେ ଦେଖୁନ୍, ଘିନବାର ମନ ନାଇଁ ଥିଲେ ବି ଦୁଇ ଚାରି ଖଣ୍ଡ ଘିନି ନେଇଯିବେ ଦେଖୁନ୍, ଏକ ନମ୍ବର ଶାଢ଼ୀ ମାନେ। ଏଟା ଦୁଇ ପିସ୍ ବି ଆଭେଲେବଲ ଅଛେ। ଏଟା ଯୋଡ଼ି ଅଛେ। ଯୋଡ଼ି ବି ଅଛେ। ଦେଖୁନ୍, ଏଟାର ଦାମ କାଣା କହିଲେ କି? ଏଟା 4500 ପଡ଼ବା। 4500 ଟଙ୍କା, ମାତ୍ର 4500 ଟଙ୍କାରେ ଦେଖୁନ୍, ଏକ ନମ୍ବର ଅଛେ ଶାଢ଼ୀ। ତାରପରେ ଦେଖୁନ୍, ଏଟା ହେଲା ଦେଖୁନ୍ ଆଞ୍ଚଲ, ବ୍ଲୁ କଲରରେ ଅଛେ ଆଞ୍ଚଲ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ। କଲର କେତେ କଣ୍ଟ୍ରାଷ୍ଟ ଅଛେ ଦେଖୁନ୍। ଦେଖୁନ୍, ପୁରା ବଢ଼ିଆ ଲାଗୁଛେ କଲର କଣ୍ଟ୍ରାଷ୍ଟଟା। ଏଟାର ଦାମ କାଣା ଆସବା? ଏଟା ବି ପାଟ ଧଡ଼ିରେ ଅଛେ, ଏଟା ବି 4000। ଏଟା ବି 4500 ଟଙ୍କା ଆସବା, ପାଟ ଧଡ଼ିରେ ଅଛେ। ଏଟା ଦେଖୁନ୍ ପରଭା ଡିଜାଇନ। ଆଉ କେତେ ସାଇନିଂ ଅଛେ ଦେଖୁନ୍। ଇ ସାଇନିଂ, ଗୋଲ୍ଡେନ କଲର ସାଇନିଂ ତ ଯାହା ହେଲେ ବି ଯେନ୍ ମଡେଲ ଶାଢ଼ୀ ପୁରବାର ନାଇଁ। ଏଟା ଦେଖୁନ୍, ଏଟା ଆଞ୍ଚଲ। ଆଉ ଦେଖୁନ୍, ବହୁତ ଫେମସ ଡିଜାଇନ ପରଭା ଡିଜାଇନ ବି ଅଛେ। ଦେଖୁନ୍, ସାଇନିଂ ବାଲା ପରଭା ଧଡ଼ି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା ଗୋଲ୍ଡେନ ସାଇନିଂ ଆଉଛେ। ତାର ଦାମ କାଣା ଆସବା? 4500 ମାତ୍ର। ଏଟା ବି ଦେଖୁନ୍ 4500 ଟଙ୍କା। ଏଟା ବି ଦେଖୁନ୍, ଏଟା ବି ସେ ସାଇନିଂ ବାଲା ଅଛେ, ଦେଖୁନ୍ ଗୋଲ୍ଡେନ ସାଇନ୍। ଆଉ ଧଡ଼ିରେ ଦେଖୁନ୍ କେତେ ବଢ଼ିଆ ପ୍ୟାଟର୍ନରେ ଟେରାକୋଟା କାମ ହେଇଛେ। ଏଟା ବ୍ଲାକ୍ କଲରରେ ଅଛେ। ଜବରଦସ୍ତ ଲାଗୁଛେ ଶାଢ଼ୀ ଦେଖୁନ୍, ବଡ଼ ବଡ଼ ଇ ଶାଢ଼ୀ। ଏଟା ବି ମାତ୍ର 4500। ଏଟା ବି 4500। ଇ ଶାଢ଼ୀ ମାନେ ପିନ୍ଧିକିରି ବାହାରବେ ବେଲେ ପଚରୁଥିବେ କେନ ଆନଲୁ ବୋଲି ଶାଢ଼ୀ ଦେଖୁନ୍, ଏତେ ଏତେ ସଫା ଶାଢ଼ୀ ମାନେ ଦେଖୁନ୍। ତାରପରେ ଦେଖୁନ୍, ଏଟା ହେଲା ଆଞ୍ଚଲ। ରାମା ଗ୍ରୀନରେ ବ୍ଲୁ କମ୍ବିନେସନ ଅଛି। ରାମା ଗ୍ରୀନରେ ବ୍ଲୁ କମ୍ବିନେସନ। ମାନେ ଯେନ୍ଟା ଟ୍ରେଣ୍ଡିଂରେ ଚାଲୁଥିସି, ଆସୁଥିସି ମଝିରେ ମଝିରେ ଗୋଟେ ଗୋଟେ ଶାଢ଼ୀ। ଏଟା ବି 4500। ଏଟା ବି ଦେଖୁନ୍ 4500 ଟଙ୍କା। ଦେଖୁନ୍, ଟ୍ରେଣ୍ଡିଂ ଶାଢ଼ୀ ମାନେ ଦେଖୁନ୍, ପୁରା ପାଟ ଧଡ଼ିରେ ମାତ୍ର 4500 ଟଙ୍କା। ତାରପରେ ଦେଖମା। Double border. ସେଥିଲାଗି ବୋଲେ ଆଜକା କହୁଛେ, ଆପଣ ମାନେ ଭିଡ଼ିଓକେ ବିନା ସ୍କିପ୍ କରିକି ଦେଖୁଥାଉନ୍ ଯେ ଆପଣ ମାନେ ଲାଷ୍ଟ ଯାକ ବଢ଼ିଆ ବଢ଼ିଆ ଶାଢ଼ୀ ଦେଖବେ। ମୁଇଁ ବି ରିକ୍ୱେଷ୍ଟ କରୁଛେ କି ଆଜି ଲାଷ୍ଟ ତକ୍ ଭିଡ଼ିଓ ଦେଖୁନ୍। ଦେଖୁନ୍ ପୁରା। ଦେଖିବେ କେତେ କ୍ୱାଲିଟି ଶାଢ଼ୀ ମାନେ। ଏଟା ଦେଖୁନ୍। ଦେଖୁନ୍, ମୁଇଁ ଯେନ୍ ପିନ୍ଧିଛେ। ଏଟା ଦେଖୁନ୍, ନାନୀ ଯେନ୍ ପିନ୍ଧିଛନ୍ ଦେଖୁନ୍, ହେଇ ଶାଢ଼ୀ ପୁରା ଏକ୍ଜାକ୍ଟ, ପୁରା ସେମ୍ ଟୁ ସେମ୍ ଶାଢ଼ୀ ଦେଖୁନ୍। ଏଟା ଦେଖୁନ୍, ଆଞ୍ଚଲ ଦେଖୁନ୍, ଡବଲ ଧଡ଼ି ଦେଖୁନ୍, ଏଟା ତ ଛଅ ଉପରେ ହେଇଥିବା ଯେନ୍ତା ଦିଶୁଛେ। ନା, ନା, ପିନ୍ଧଲେ ହେନ୍ତା ଦିଖବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ପିନ୍ଧଲେ 6000, 6500 ମିତାଲ ଦିଖବା। ଲେକିନ୍ ବାକି ଆକ୍ଚୁଆଲ ପ୍ରାଇସ୍ ହଉଛେ ଏତାର 3500। ମାତ୍ର? ମାତ୍ର। ପୁରା ହୋଲସେଲ ବି ଶସ୍ତା ଦେଖୁନ୍, 3500 ଟଙ୍କାର ଡବଲ ଧଡ଼ି ଦେଖୁନ୍, କେନ୍ କ୍ୱାଲିଟିର ଦିଶୁଛେ। ପିନ୍ଧଲା ପରେ ଦେଖୁନ୍, କିଛି ଏନ୍ତା ପ୍ରକାର ଲାଗ୍ସି, ଆପଣ ମାନେ ଶାଢ଼ୀ ଦେଖବେ ବେଲେ ଜାନି ନା ପାରନ୍। ଆପଣ ଶାଢ଼ୀ ପିନ୍ଧଲେ କିଏ କହି ନା ପାରନ୍ ଯେ ଏଇଟା 3500ର ଶାଢ଼ୀ ବୋଲି। ସୁନ୍ଦରଟା ତାର ପିନ୍ଧଲା ପରେ ହିଁ ଜଣା ପଡୁଛି। ଦେଖୁନ୍ ଶାଢ଼ୀଟା କେନ୍ କ୍ୱାଲିଟି ଶାଢ଼ୀ ଲାଗୁଛେ, ଆପଣ ଘିନି ପାରବେ ମାତ୍ର 3500 ଟଙ୍କାରେ ଆମର ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ତାରପରେ ଦେଖୁନ୍ ଏଇଟା। ନୂଆ ଡିଜାଇନର ପେରେ ପେରେ। ନୂଆ ଡିଜାଇନର ଦେଖୁନ୍, ପେରେ ପେରେ ମଡେଲରେ ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଏଟା ହେଲା ତାର ବଡିଟା ଦେଖୁନ୍, କେତେ ବଢ଼ିଆ ପେରେ ପେରେ ମଡେଲରେ ଅଛେ, ଗ୍ରୀନ ଆଉ ଅରେଞ୍ଜ ଆଉ ରେଡର କମ୍ବିନେସନରେ ଅଛେ। କେନ୍ କଲର ବୋଇଲେ ଆପଣଙ୍କୁ ପୁରା କହି ବି ନା ପାରନ୍ ଥରେ ଦି। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର ଦାମ କାଣା ଆସବା? ମାତ୍ର 4800। 4800 ଟଙ୍କା ଦେଖୁନ୍, ଏକ ନମ୍ବର ପୁରା ସଫା କାମର ଶାଢ଼ୀ। ଏଟା ଗୋଟେ କମ୍ ରେ ବ୍ଲାଉଜ ପିସ୍ ୱାର୍କ ଅଛି। ଦେଖୁନ୍, କମ୍ ରେଟ୍‌ରେ ବ୍ଲାଉଜ ପିସ୍ ୱାର୍କ ବାଲା ଥିଲା ଶାଢ଼ୀ। ଏଟା ହେଲା ଦେଖୁନ୍ ଆଁଚଲ। ଏଟା ବ୍ଲାଉଜ ପିସ୍। ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ତାର ବଡି ଆସବା। ଏଟାର ଦାମ କାଣା ଆସବା? ମାତ୍ର 5200। ମାତ୍ର 5200 ଟଙ୍କା। ଦେଖୁନ୍, ଆପଣମାନେ ଇ ଶାଢ଼ୀଟା ଘିନି ପାରବେ। ଏଟା ଡବଲ ବର୍ଡର। ତାରପରେ ଦେଖମା ଆମେ ଡବଲ ବର୍ଡର। ଦେଖୁନ୍, ହାଇ କ୍ୱାଲିଟି ବାଲା ଡବଲ ବର୍ଡର, ଯେନ୍ଟା କି ଆପଣମାନେ ଦେଖବାର ଲାଗି ବି କାହିଁ ନା ପାରନି। ଦେଖୁନ୍, କଲର କେନ୍ତା ସାଇନିଂ ଆଉଛେ। ପୁରା ପାଟ ବାଇ ଚମକୁଛେ। ଦେଖୁନ୍, ଆଁଚଲ। ପାଟ ଲେଭେଲର ଡବଲ ବର୍ଡର। ବଡି ଦେଖୁନ୍, ପୁରା ସାଇନ୍ ବାଲା ଡବଲ ବର୍ଡର। ଦେଖୁନ୍, ଏଟା ପିନ୍ଧିଥିବେ ହେଲେ ପୁରା କଟନ ପାଟ ଟେ ବୋଲବେ। କଟନ ପାଟ ବାଇ ପୁରା ସାଇନିଂ ଆଉଛେ ଡବଲ ବର୍ଡର। ଦେଖୁନ୍, ଏଟା ବି ଡବଲ ବର୍ଡର। ଏକ ସେ ଏକ କଲର ମାନେ ଦେଖୁନ୍, ବେଷ୍ଟ କ୍ୱାଲିଟିର ଡବଲ ବର୍ଡର ଯେନ୍ ମାନେ ଖୋଜୁଛନ୍, ଏଟା ହିଁ ସେ ଜାଗା ଯେନ୍ ଆପଣମାନେ ଘିନି ପାରବେ। ଇ ଡବଲ ବର୍ଡର ବୋଲି ବି ନାଇଁ ନା, ତାକର୍ ଯେନ୍ ଶାଢ଼ୀ ଦେଖବେ ସେଟା ହିଁ ପୁରା ବେଷ୍ଟ ଲାଗ୍ବା। ସବୁ କ୍ୱାଲିଟିରେ ନୋ କମ୍ପ୍ରୋମାଇଜ। ସବୁ ୟୁନିକ୍ ପ୍ୟାଟର୍ନ ଅଛେ, ୟୁନିକ୍ ଡିଜାଇନରେ ଧଡ଼ି ଆଁଚଲ ସବୁ ନୂଆ ନୂଆ ଡିଜାଇନରେ ଆସବା। ଦେଖୁନ୍, ସବୁ ମାଛ ଧଡ଼ିର ଡବଲ ବର୍ଡର ଦେଖୁନ୍, ଆର୍ ସବୁ ଭିତର ମାନେ ଦେଖୁନ୍, ସବୁ ୟୁନିକ୍ ୟୁନିକ୍ କାମ ଅଛେ ଦେଖୁନ୍। ଛଅ ଧଡ଼ି, ଆଠ ଧଡ଼ି। ତାରପରେ ଛଅ ଧଡ଼ି, ଆଠ ଧଡ଼ି, ଯେନ୍ଟା ଇହାଦେ ଟ୍ରେଣ୍ଡିଂରେ ଚାଲିଛେ, ବିହାଘରିଆ ଲାଗି ଯେନ୍ଟା ଜହର ଡିମାଣ୍ଡ, ଏଇଟା ଦେଖୁନ୍, ଛଅ ଧଡ଼ିରେ ଅଛେ ଦେଖୁନ୍। ଜବରଦସ୍ତ ଲାଗୁଛେ ଦେଖୁନ୍, ଛଅ ଧଡ଼ି। ଏଇଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିଟା ଦେଖୁନ୍, ପୁରା ସାଇନିଂ ଟିକେ ଦେଖୁନ୍ ନା, କେନ୍ କ୍ୱାଲିଟି ଲାଗୁଛେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ମାତ୍ର 7000ରେ ମିଲିଯିବା। 7000 ଟଙ୍କା। ଦେଖୁନ୍, କେନ୍ କ୍ୱାଲିଟିର, ହାଇ କ୍ୱାଲିଟିର ଶାଢ଼ୀ। ସିଆଡ଼ୁ ସେଠୁ। ତାରପରେ ଦେଖୁନ୍। ଗଲାଥର ଏଇଟା ତୋପୋଇ ଶାଢ଼ୀ କହେସନ୍। ବାକି ଏତାର ଗଲାଥର ରାମା ଗ୍ରୀନ କଲର ଆସିଥିଲା। ଏଥର ଏଇଟା ମେହେନ୍ଦି କଲରରେ ନୂଆ କରି ବାହାରଲା, ମେହେନ୍ଦି ସାଙ୍ଗେ କଫି। ଆଁଚଲ ଦେଖୁନ୍। ଏଇଟା ବି ବହୁତ ଲିଜେଣ୍ଡ ଲାଗ୍ସି। ପୁରା ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, ବୋଇତ ଡିଜାଇନ ଯେନ୍ଟା ତୋପୋଇ ଶାଢ଼ୀ ବି କୁହାଯାଏସି। ଦେଖୁନ୍, କେତେ ବଢ଼ିଆ ପୁରା କାମ ହେଇଛେ। ମାତ୍ର 7000ରେ ମିଲିଯିବା। ମାତ୍ର 7000 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଲାଇଟ୍ କଲର ଅଫିସିଆଲ ଡିଜାଇନ ବାଲା ଦେଖୁନ୍, light colour official design colour. ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଦେଖୁନ୍। ଛଅ ଧଡ଼ି ବାଲା ଶାଢ଼ୀ, ଯେନ୍ଟା ତାର ବେଷ୍ଟ କ୍ୱାଲିଟିର। ଏଇଟା ହେଲା ଦେଖୁନ୍ ଆଁଚଲ। ସବୁଥିରେ ବ୍ଲାଉଜ ପିସ୍। ଆଉ ବଡି ଦେଖୁନ୍, ସବୁଥିରେ ବ୍ଲାଉଜ ପିସ୍ ଆସିଯିବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଛଅ ଧଡ଼ି ବାଲା। ଏଇଟା ଗୋଟେ ଦେଖୁନ୍ କଲର। ତାରପରେ ଦେଖୁନ୍, ଇଟା ତ ଶାଢ଼ୀ ଦେଖୁନ୍, ମାନବାର ପଡ଼ବା, ଯେନ୍ କାମ ହେଇଛେ ଦେଖୁନ୍, ଯେନ୍ କାରିଗରୀ ହେଇଛେ ଦେଖୁନ୍। ଆଁଚଲ ଦେଖୁନ୍, ପୁରା ଛଅଟା ଘରେ ଦେଖୁନ୍, ଛଅଟା। ତିନିଟା କଲର ଅଛେ, ୟେଲୋ, ରେଡ୍ ଆଉ ରାମା ଗ୍ରୀନ। ରାମା ଗ୍ରୀନ ଦେଖୁନ୍, ଶାଢ଼ୀ ଇଟା ପୁରା ଖାସିୟତ ଲାଗୁଛେ ଦେଖୁନ୍, ଗଛ ଆଉ ଏଇଟା ଦେଖୁନ୍, କେତେ ବଢ଼ିଆ ୟେଲୋ କଲର କମ୍ବିନେସନ ଅଛି, ବହୁତ ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, ଆଠ ଧଡ଼ିର ଶାଢ଼ୀ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଇ ସବୁ ଡିଜାଇନ ମୁଇଁ ନୂଆ ନୂଆ ଦେଖୁଛେ। ଦେଖୁନ୍, ଇଟା ମାନେ ପିନ୍ଧିଥିବେ ବେଲେ ପଚରୁଥିବେ, ଏଇଟା ଯିଏ ବି ପିନ୍ଧିବେ ପହଲା ଥର ପିନ୍ଧିବେ। ଏଇଟା ଡିଜାଇନର ଶାଢ଼ୀ ଦେଖୁନ୍। ଏଇଟା ଏଇଟା 7800ରେ ମିଲିଯିବା। ଦେଖୁନ୍, 7800 ଟଙ୍କାରେ ଦେଖୁନ୍, କେନ୍ ହିସାବର ହାତୀର କାମ ହେଇଛେ, କେନ୍ ଫିନିସିଂର କାମର ଶାଢ଼ୀ ପାଇଯାଉଛନ୍। ତାରପରେ ଦେଖୁନ୍, ଏଇଟା ସେ ଘର ଘର ବାଲା ଶାଢ଼ୀ ଦେଖୁନ୍, ସବୁ କୁଠାରେ ଗୁଟେ ଗୁଟେ ଡିଜାଇନ ଅଛେ ଦେଖୁନ୍। କୋଣାର୍କ ମନ୍ଦିର ପ୍ୟାଟର୍ନର ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଡିଜାଇନ ଅଛେ ଏଇଟା ବି। ମାତ୍ର 8000। ମାତ୍ର 8000 ଟଙ୍କା। ଦେଖୁନ୍, ୟୁନିକ୍ ପ୍ୟାଟର୍ନର ଶାଢ଼ୀ, ୟୁନିକ୍ ଡିଜାଇନର ବେଷ୍ଟ ବେଷ୍ଟ। ଏଇଟା ଦେଖୁନ୍, ଏଇଟା ତ ଡିଜାଇନର ଶାଢ଼ୀ ମାନେ। ଏଇଟା ଦେଖୁନ୍, ସେଲିବ୍ରିଟି ମାନଙ୍କର ଚଏସ୍। ଦେଖୁନ୍, ଏଇ ଟାଇପର ଶାଢ଼ୀ ମାନେ ସେଲିବ୍ରିଟି ମାନେ ପହଲା ଡିମାଣ୍ଡ କରସନ୍। ଦେଖୁନ୍, ଏଇଟା ହେଲା ଆଁଚଲ। 8000 ମିଲବା। ଏଇଟା ଦେଖୁନ୍, ମାତ୍ର 8000 ଟଙ୍କାରେ ମିଲବା। ଦେଖୁନ୍, 15-20 ହଜାରର ଶାଢ଼ୀ ବଲବେ ଯଦି ପିନ୍ଧିବେ, ଦେଖୁନ୍, ହାଇ କ୍ୱାଲିଟିର ଶାଢ଼ୀ। ଦେଖୁନ୍, ମାତ୍ର 8000 ଟଙ୍କାରେ ଆଠ ଧଡ଼ିର। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। ଏଇଟା ଅରେଞ୍ଜ କଲର, ଆମେ ରାମା ଗ୍ରୀନ କଲରରେ ତାର ବହୁତ ଶାଢ଼ୀ ଦେଖିଥିଲା। ଏଇଟା ଦେଖୁନ୍, ଅରେଞ୍ଜ କଲରରେ ଅଛି ଦେଖୁନ୍। ଅରେଞ୍ଜ ସାଙ୍ଗେ କଫି। ଅରେଞ୍ଜ। ଏଟାର ବି ବହୁତ ଡିମାଣ୍ଡ ଥିସି। ସବୁବେଲେ ପ୍ରାୟ ତାର ଅର୍ଡର ଆଉଥିସି। ଦେଖୁନ୍, ଏଇଟା ହେଲା ବ୍ଲାଉଜ ପିସ୍ ୱାର୍କ ବାଲା। ଆର୍ ଯେନ୍ ଯେନ୍ ଶାଢ଼ୀ ମାନେ ଦେଖୁଛନ୍, ଜଲଦି ଜଲଦି ବୁକିଂ କରବେ ବେଲେ ସବୁ ଷ୍ଟକ୍ ମାନେ ପାଇଯିବେ, ନା ତ ଏଟା ଷ୍ଟକ୍। ତାପରେ ଛୋଟ ଧଡ଼ିର ଦେଖାମା। ମିଲବାଟା ମୁସ୍କିଲ ହେ। ତାରପରେ ଦେଖମା ଟିକେ ଛୋଟ ଧଡ଼ି, ଯାହାନି ଯେନ୍ଟା ଡିମାଣ୍ଡ, ପବ୍ଲିକ ଡିମାଣ୍ଡ ବେଶୀ। ହଁ। ଏଇଟା ଦେଖୁନ୍, ଇ କ୍ୱାଲିଟି ଶାଢ଼ୀ ତ ମୁଇଁ ନୁହେଁ ଦେଖିଥିଲି। ଦେଖୁନ୍, ଏଇଟା ତ କାଣା ହେଇଛେ, ପାଟ କି କାଣା ହେଇଛେ, ଚମକି ପଡ଼ବେ। ଦେଖୁନ୍, ଛୋଟ ଧଡ଼ିର ଶାଢ଼ୀ ଦେଖୁନ୍, ହାଇ କ୍ୱାଲିଟିର ଛୋଟ ଧଡ଼ି, ଆର୍ ଯେନ୍ କାମ ହେଇଛେ ଟିକେ ଦେଖୁନ୍। ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍, ଆଁଚଲ ଦେଖୁନ୍। ଏବେ ବ୍ଲାଉଜ ପିସ୍ ମିଲିଯିବା। 5800 ଟଙ୍କା ପଡ଼ବା। ମାତ୍ର? ମାତ୍ର। ଏଇଟା 7-8 ହଜାର କହେବେ କେ ଦେଖୁନ୍, 5800 ଟଙ୍କାରେ ଦେଖୁନ୍, ପୁରା ସେ ସୁନା ଶାଢ଼ୀ ବଲବେ। ଦେଖୁନ୍, 5800 ଟଙ୍କାରେ ଜଲଦି ଜଲଦି ବୁକିଂ କରୁନ୍, ନା ତ ତାର ଷ୍ଟକ୍ ବିଲକୁଲ ନା ପାନ୍। ଏଇଟା ଗୋଟେ ଦେଖୁନ୍ ଶାଢ଼ୀ, ଏଇଟା ସବୁଠାରୁ ତାମାନେ ଛୋଟ ବର୍ଡରରେ ସବୁଠାରୁ ବେଷ୍ଟ ହାଇ କ୍ୱାଲିଟି ଶାଢ଼ୀ। ଚୋରେ ଦେଖୁନ୍ କେତେ ହଜାର ହେବେ ଯେ। କେତେ ଫିନିସିଂ ଦେଖୁନ୍। ଏଇଟା ହେଲା ଆଁଚଲ। ଆମେ ଲାଖେ ମାଛ ଦେଖିଲା, ଦେଖୁନ୍, ଲାଖେ ଚଢ଼େଇ ହେବେ। 7700 ଟଙ୍କା। ମାତ୍ର 7700 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ସାଇନିଂ, ସବୁ ଶାଢ଼ୀ ସାଇନିଂ ଆସବା। ଆଜିର କଲର ଟିକେ ଦେଖୁନ୍, ଇ କଲର ତ ମୁଇଁ ବି ପହଲା ଦେଖୁଛେଁ, କେନ୍ତା ହିସାବରେ କଲର କାମ ହେଇଛେ ଦେଖୁନ୍। ଏଇଟା ହେଲା ଆଁଚଲ। ଆର୍ ଦେଖୁନ୍, ସିଙ୍ଗଲ ଧଡ଼ିର ଦେଖୁନ୍, ଯାହାନି ବ୍ଲାଉଜ ପିସ୍‌ଟା ସବୁନୁ ଆଭେଲେବଲ ଅଛେ, ହେଥିର୍ ଲାଗି ମାନେ ଦେଖାବାର। ଏଇଟା ମାତ୍ର 7000 ଟଙ୍କା ପଡ଼ବା। 7000 ଟଙ୍କା ଏଇଟା ଆସିଯିବା, ବ୍ଲାଉଜ ପିସ୍ ସବୁତେ ଆସବା, ଆପଣଙ୍କୁ ପଚରାବାର ବି ନା ପଡ଼େ। ଏ ଦେଖୁନ୍, ସେ ଶଙ୍ଖ ଡିଜାଇନରେ ଅଛେ, ପେରେ ପେରେ ମଡେଲରେ ଅଛେ। ଚଉଡ଼ା ଧଡ଼ି। ଯେନୁ ଆମେ ବ୍ଲାଉଜ ପିସ୍ ନେନୁ, ଆପଣଙ୍କୁ କହିଦେମୁ କି ବ୍ଲାଉଜ ପିସ୍ ନେନୁ ବୋଲି। ଆର ଯେନ୍ ମାନେ ବି ବୁକିଂ କରବାର ଲାଗି ଚାହୁଁଛନ୍, ପୁରା ଫଟୋଟା ଦେବେ, ଆପଣଙ୍କୁ ପୁରା ଫଟୋ, ଆଞ୍ଚଲ ଆଉ ବ୍ଲାଉଜ ପିସ୍ ଆଉ ଫୁଲ୍। ଏଟା ବି 7000 ଟଙ୍କା ପଡ଼ବା। ଦିଆହେବା। ଦେଖୁନ୍, ଏଇଟା ବି ଦେଖୁନ୍, ମାତ୍ର 7000 ଟଙ୍କାରେ ଆସିଯିବା, ଆପଣଙ୍କୁ ଦିଆହେବା। ତାରପରେ ଆପଣମାନେ ବୁକିଂ କରିପାରବେ। ଏଇଟା ବି ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, ଧଡ଼ି କମ୍ ବି ହେଇଛେ, ଲାଇଟ୍ କଲର୍, ଅଫିସିଆଲ କଲର୍‌ରେ ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ, ଲାଇଟ୍ କଲର୍, ଅଫିସିଆଲ କଲର୍ ଦେଖୁନ୍ କେତେ। 7200ରେ। ମାତ୍ର 7200 ଟଙ୍କାରେ। ଆଉ 10 ମିନିଟ୍ ଭିତରେ ସାରମା। ତାରପରେ ଦେଖମା। ଦେଖୁନ୍, ନୂଆ କଲେକ୍ସନଟେ ଏଇଟା। ପୁରା ନୂଆ କଲେକ୍ସନ, ଡବଲ ଧଡ଼ି। ଡବଲ ଧଡ଼ି। ମାଛ ଧଡ଼ି ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ, ଏଇଟା ଏଠି ବି ବ୍ଲାଉଜ ପିସ୍ ଆସିଯିବା। ସପ୍ଟାରେ ପ୍ରାୟ ବ୍ଲାଉଜ ପିସ୍ ନା ଆସେ, ଏଠି ଆସିଯିବା। ଏଇଟା ସପ୍ଟା ମଡେଲରେ ଅଛେ, ଦେଖୁନ୍ ନୂଆ। ବର୍ଡରରେ ବି ସପ୍ଟା। ବର୍ଡରରେ ବି ସପ୍ଟା ଅଛେ, ଦେଖୁନ୍ ବହୁତ ବଢ଼ିଆ ଜବରଦସ୍ତ ଦିଶୁଛେ। ଏଇଟା ଗୋଟେ ନୂଆ ପ୍ୟାଟର୍ନ। ଏଇଟା ଦେଖୁନ୍, ଧଡ଼ିରେ ସପ୍ଟା ଅଛେ, ଦେଖୁନ୍ ଛୋଟ ଛୋଟ ସପ୍ଟା। ଏଇଟା ଆକ୍ଚୁଆଲି ଧଡ଼ି ସପ୍ଟା ଶାଢ଼ୀ କୁହାଯାଏସି। ଏଇଟା ହେଲା ଦେଖୁନ୍ ଆଞ୍ଚଲ, ମାଛ ଧଡ଼ିରେ ଅଛେ ଏଇଟା। 6500ରେ ଆସିଯିବା। 6500 ଟଙ୍କାରେ ଆସିଯିବା। ଏକ ସେ ଏକ ଶାଢ଼ୀ ଦେଖୁନ୍, ଆଜିକା ବୁଲେଟ୍ ଟ୍ରେନ୍ ହିସାବେ ଦେଖାହେଇଛେ। ଆପଣମାନେ ଯଦି କେନ୍ସିଟା ମିସ୍ କରିଦେଇଛନ୍ ଯଦି ବେଲେ କଲ୍ କରବେ କି କଲ୍ କରବେ, ଆପଣଙ୍କୁ ସେଟା ଆପଣଙ୍କୁ କହେବେ ବେଲେ ବି ଆପଣଙ୍କୁ ଦିଆଯିବା। ଏଟା ହେଲା ଆଞ୍ଚଲ। ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍। ମାତ୍ର 7800 ଟଙ୍କାରେ ମିଳିଯିବା। 7800 ଟଙ୍କା ଦେଖୁନ୍, ସପ୍ଟା ଡିଜାଇନ ସାଇନିଂ ବାଲା ଦେଖୁନ୍। ଛଅ ଧଡ଼ିରେ ସପ୍ଟା ଥାଇକରି ବ୍ଲାଉଜ ୱାର୍କ। ୱାର୍କ ଦେଖୁନ୍, ଆପଣମାନେ ପାଇଯିବେ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁରୁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ୍ ସମ୍ବଲପୁରୀ ଶାଢ଼ୀ। ଏଟା ହେଲା ଦେଖୁନ୍, ଏଟା ବି ସପ୍ଟା ଡିଜାଇନ। ଏଟା ବି ବ୍ଲାଉଜ ପିସ୍ ୱାର୍କ। ଏଟା ବି ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ଏଟା ବି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ଏଟା ତାର କଲର ଅପସନ କୁହାଯିବା ନାଇଁ? ତାର କଲର ଅପସନ। ଆମର କଲର ଯଦି ଚେଞ୍ଜ ହେବା, ବଡିର ଡିଜାଇନ ବି ଚେଞ୍ଜ ହେବା। ଚେଞ୍ଜ ହେଇଯିବା ଦେଖୁନ୍। ଏଟା ବି ହେ ପ୍ରାଇସ୍ ଆସିଯିବା। ଏଟା ବି ତାର। ଏଟା ବି ତାର କଲର ଅଛେ। ଏଟା ବି ବ୍ଲାଉଜରେ ୱାର୍କ ଅଛେ। ବ୍ଲାଉଜ ସ୍କ୍ରିନଶଟ କରବେ, ଟିକ୍ ମାରିକି ପଠାବେ, ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। କାହାକେ କେନ୍ ଶାଢ଼ୀ, କାହାକେ କେନ୍ ଡିଜାଇନ ଦରକାର ଯେ। ତାରପରେ ଦେଖୁନ୍, ଏଟା ବି ଗୁଟେ ସପ୍ଟା ମଡେଲର ଅଛେ, ମୟୂର ଡିଜାଇନରେ ଅଛେ, ଦେଖୁନ୍ ଏଟା। ଏଟା ବ୍ଲାଉଜ ପିସ୍ ପ୍ଲେନ୍। ଏଟା ପ୍ଲେନ୍ ବ୍ଲାଉଜ ପିସ୍, ଏଟା ହେଲା ଆଞ୍ଚଲ। ଏଟା ଦେଖୁନ୍, 3D ପ୍ୟାଟର୍ନରେ କାମ ହେଇଛେ, ଜବରଦସ୍ତ ଶାଢ଼ୀ। ମାତ୍ର 7000 ଟଙ୍କାରେ। ମାତ୍ର 7000 ଟଙ୍କାରେ। ଇ ଷ୍ଟକ୍ ମାନେ ଯେନ୍ ମାନେ ଘିନବାର୍ ଲାଗି ବି ଚାହୁଁଛନ୍, ତାଙ୍କର ଦୁକାନକେ ଜଲଦି ଜଲଦି ଆସୁନ୍, ନା ତ ତାର ଷ୍ଟକ୍ ବିଲକୁଲ ନା ପାନ୍। ଏଇଟା ଦେଖୁନ୍, ଷ୍ଟାର ସପ୍ଟା ଦେଖୁନ୍। ନୂଆ ତାଙ୍କର, ତାମାନେ। ତାଙ୍କରନୁ ଯେନ୍ ଷ୍ଟାର ଆସେ, ଆପଣ ମାନେ ଏତ୍କି ଫିନିସିଂ ଷ୍ଟାର କାହିଁ ଦେଖବାର୍ କେ ବି ନା ପାନ୍। ତାଙ୍କରନୁ ଭାଇରାଲ ଡିଜାଇନ ଷ୍ଟାର ଇନ ହିଁ ବାହାରସି ସବୁ। ଦେଖୁନ୍, ଏଟା ହେଲା ଆଞ୍ଚଲ। ଆର ତାର ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ଇ ଯେନ୍ ୱାର୍କରେ ବି ଦେଖୁନ୍, ୱାର୍କରେ ବି ଷ୍ଟାର ଅଛେ, ବାକି ଏଟା ଯେନ୍ ଅଛେ ଡମି ଅଛେ। ଏଟାର ଆକ୍ଚୁଆଲଟା ବି ଆସବା। ଏଟା ଆଞ୍ଚଲରେ ବି ତାର ଷ୍ଟାର ଅଛେ କିଛି କିଛି ତାର। ଏଟାର ଆକ୍ଚୁଆଲରେ ବି ଷ୍ଟାର ପୁରା ବ୍ଲାଉଜ ପିସ୍ ତକ୍ ଆସବା। ଆସବା ସେଟା, ସେଟା ତ ସେଟା ବି ଷ୍ଟାର୍ଟ ହେଇଗଲାନ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ସିଙ୍ଗଲ ଷ୍ଟାର ଅଛେ ଦେଖୁନ୍। ଏଟା ସିଙ୍ଗଲ ଷ୍ଟାର ଅଛେ। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରି କରି ପଠାଉନ୍। ପଠାଉନ୍ ଯେ ଆପଣଙ୍କୁ ପୁରା ଡିଟେଲ ଦିଆ ହେବା। ଏଟା ଦେଖୁନ୍, କଫି କଲରର ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଏଠି ବି ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍, ମ୍ୟାଚିଂ ବ୍ଲାଉଜ ପିସ୍ ୱାର୍କ। ମାତ୍ର 9000 ଟଙ୍କାରେ ମିଳିଯିବ। ମାତ୍ର କେତେ କଲର କମ୍ବିନେସନ ଦେଖୁନ୍, କେତେ କଣ୍ଟ୍ରାଷ୍ଟ ଅଛି। ହଁ। ଶାଢ଼ୀର ଫିନିସିଂ ଦେଖୁନ୍, ଆପଣ ମାନେ ମୋବାଇଲରେ ଦେଖି ଜାନି ପକାବେ। ଯଦି ରିଏଲରେ ଯେନ୍ ମାନେ ଆଉଛନ୍ ତ ଖଣ୍ଡେ ଜାଗାରେ ଦୁଇ ଖଣ୍ଡ, ତିନି ଖଣ୍ଡ ନେଇକରି ଯାଉଛନ୍ ତାଙ୍କର ଦୁକାନେ। ହେତ୍କି ବଢ଼ିଆ ବଢ଼ିଆ ଶାଢ଼ୀ ମିଲି ଯାଉଛେ। ଆପଣ ମାନେ ବି ଭିଜିଟ କରୁନ୍। ଏଟା ବି ବ୍ଲାଉଜ ପିସ୍ ୱାର୍କ। ଏଟା ବି ବ୍ଲାଉଜ ପିସ୍ ୱାର୍କ। ମାତ୍ର 8000 ଟଙ୍କାରେ। ମାତ୍ର 8000 ଟଙ୍କାରେ ଦେଖୁନ୍, 10 ଇଞ୍ଚି ଧଡ଼ି ଆମକସି ଡିଜାଇନର ବ୍ଲାଉଜ ପିସ୍ ୱାର୍କ ବାଲା ଡିଜାଇନରେ ଦେଖୁନ୍, ଯେନ୍ଟା ତାର ମାନେ ବେଷ୍ଟ 10 ଇଞ୍ଚି ଧଡ଼ି ନା କେଁ, ଏଇଟା ସେ ବେଷ୍ଟ 10 ଇଞ୍ଚି ଧଡ଼ି। ଏଇଟା ବି ଦେଖୁନ୍, ଗ୍ରୀନ୍ କଲରରେ ଅଛେ, ଏଇଟା ବି 10 ଇଞ୍ଚି ଧଡ଼ି ଟାଇପର ଡିଜାଇନ ଅଛେ, ହଁ, ହେନ୍ତାଟା ତ। ଏଇଟା ହେଲା ଦେଖୁନ୍ ଆଞ୍ଚଲ, ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛି। ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛି। ୱାର୍କ ଅଛି। ୱାର୍କ ଅଛି ଦେଖୁନ୍। ଏଇଟା ବି ୱାର୍କ ବାଲା ବହୁତ। ପ୍ରାୟ ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ମାନେ ଅଛେ। ଆର୍ ଦେଖୁନ୍, ବିହାଘରିଆର ବେଷ୍ଟ ବେଷ୍ଟ କଲେକ୍ସନ ଦେଖୁନ୍, 1000 ଟଙ୍କିଆନୁ ନେଇକରି 8000, 10,000 ଟଙ୍କା ଶାଢ଼ୀ ବି ଦେଖୁନ୍, ତାଙ୍କନୁ ବେଷ୍ଟ ବେଷ୍ଟ କ୍ୱାଲିଟି ସବୁ ଶାଢ଼ୀ ମିଲି ଯାଉଛେ। ସେଥିର୍ ଭିଜିଟ କରୁନ୍ ଜଲଦି ଯେ ଆପଣମାନେ ନେଇ ପାରବେ। ଆର୍ ପାଟର ବି ଷ୍ଟକ୍ ବହୁତ ସାରା ଅଛେ। ଏଟା ବି ବ୍ଲାଉଜ ୱାର୍କ। ବ୍ଲାଉଜ ପିସ୍ work ଅଛେ। ବଡି ସାଙ୍ଗେ ମ୍ୟାଚ୍ କରି କରି ବନା ହେଇଛେ। ଆଞ୍ଚଲ ବି ମ୍ୟାଚ୍ ଅଛି। ଆଞ୍ଚଲ ବି ମ୍ୟାଚ୍ ଅଛେ। କଲେକ୍ସନ ତାକନୁ ଏତ୍କି ଥିସି ଯେ ଆମେ ଏତ୍କି ସ୍ପିଡରେ ବି ଥାଇକରି ବି ଦେଖୁନ୍, ଆମେ ସବୁ କଭର କରି ନା ପାରୁ। ସେଥିର୍ଲାଗି ବୋଇଲେ ଆପଣମାନେ ଭିଜିଟ କରବେ ବେଲେ ଏତାର ଡିଜାଇନ ମାନେ ଦେଖି ପାରବେ। ପିଙ୍କ କଲର ଗୋଟେ ଅଛି। ପିଙ୍କ କଲର ବି ଅଛେ, ଯାହାକୁ ଯେନ୍ଟା ଦରକାର ସ୍କ୍ରିନଶଟ କରି। ଏଟା, ଇ ଶାଢ଼ୀଟା ବହୁତ ଦିନ ପରେ ଫେର ଗୋଟେ ଆସଲା। ଏଟା ପଞ୍ଚମପଲ୍ଲୀ ଧଡ଼ି। ପଞ୍ଚମପଲ୍ଲୀ ଧଡ଼ି ଅଛେ ଦେଖୁନ୍। ଏଟା ବି ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜରେ ୱାର୍କ ଆସବା ଦେଖୁନ୍, ଏଟା ହେଲା ଆଞ୍ଚଲ। ଏଟା ହେଲା ବ୍ଲାଉଜରେ ୱାର୍କ ଦେଖୁନ୍, ପଞ୍ଚମପଲ୍ଲୀ ଧଡ଼ିରେ ଅଛେ। ବହୁତ ବଢ଼ିଆ କାମ ହେଇଛେ। ଆର୍ ସାଇନିଂ ଦେଖୁନ୍ ଶାଢ଼ୀର, ବେଷ୍ଟ ଲାଗଲା କଲେକ୍ସନଟା। ତାରପରେ କେନ୍ଟା ଦେଖମା? ତାପରେ କେତେଟା ୟୁନିକ୍ କଲେକ୍ସନ ଦେଖମା। ପୁରା ଯେନ୍ଟା ତାର ମାନେ Best to best collection. Best to best collection. ଆଉ ଏଟା ଭିଡିଓର ଷ୍ଟାର୍ଟିଂ ରେ କୁହା ହେଇଥିଲା, ହେ ଟାଇପ୍ ର କଲେକ୍ସନ। ହଁ, ହେ ସେ ଟାଇପ୍ ର କଲେକ୍ସନ। ଆଉ ତାର ପ୍ରାଇସ୍ ଟିକେ ଆମେ ମେନସନ୍ ନାଇଁ କରବାର୍। ଯାର ଯଦି ଇଏ କରବେ, ପ୍ରାଇସ୍ କହବେ, ଆମେ ପୁରା ଆକ୍ଚୁଆଲ ପୁରା ହୋଲସେଲ ପ୍ରାଇସ୍ କହମୁ। ତାକୁ କେତେଟା ତ ଜିନିଷ ଟିକେ ସିକ୍ରେଟ ରଖବାର୍ କେ ପଡବା। ଯେହେତୁ ହୋଲସେଲ ସପ୍ ଦେଖୁନ୍, ଏଟା ପୁରା ୱାନ୍ସ ଡିଜାଇନ ଅଛି। ଦେଖୁନ୍, ହାତୀ ଘୋଡ଼ା କେତେ ବଢ଼ିଆ ଡିଜାଇନ ଅଛି। ଏଟା ହେଲା ତାର ଆଁଚଲ। ଏନ ବି ବ୍ଲାଉଜ ପିସ୍ ମିଲିଯିବା। ଆଉ ବଡିରେ ବି ଦେଖୁନ୍, ପୁରା ୱାନ୍ସ ଡିଜାଇନ ଅଛି। ଦେଖୁନ୍, ଡିଜାଇନର ଶାଢ଼ୀ ଯେନ୍ଟା ତାର ମାନେ ଦେଖୁନ୍। ଦେଖୁନ୍। ଏଟା ହେଲା ତାର ମାନେ ବେଷ୍ଟ ଟୁ ବେଷ୍ଟ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଏଟା ମାନେ ପିନ୍ଧିଥିବେ ବେଲେ ଯେନେ ଯିବେ ବି ଆପଣଙ୍କର ଗୁଟେ ଅଲଗା ଭ୍ୟାଲ୍ୟୁ ରହେବା, ହେନ୍ତା ହିସାବ ଶାଢ଼ୀ ଦେଖୁନ୍ ଏଟା। ଏଟା ବି ଧଡ଼ିର କେନ୍ତା, ଏଟା ଦେଖୁନ୍, ୟୁନିକ୍ ଧଡ଼ି ଅଛି ଦେଖୁନ୍, ଆଉ ଧଡ଼ିରେ କେନ୍ତା କାମ ହେଇଛି ଦେଖୁନ୍। ଆଉ ଶାଢ଼ୀ ଆପଣ କେତେ ଫିନିସିଂ ଦେଖୁନ୍। ଫିନିସିଂ ଜାନି ପାରବେ। ଆପଣ ରିଅଲରେ ଦେଖବେ ବେଲେ ତ ଘିନବାର ମନ ନାଇଁ। ବ୍ଲାଉଜ ପିସ୍ ୱାର୍କ ଅଛି। ୱାର୍କ ଆସବା, ବ୍ଲାଉଜ ପିସ୍ ୱାର୍କ ଦେଖୁନ୍ ଏଟା। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଯାର ପସନ୍ଦ ଆସୁଛେ, ସ୍କ୍ରିନଶଟ ଦେଲେ ଆମେ ପ୍ରାଇସ୍ କହିଦେମୁ। ପ୍ରାଇସ୍ ଆପଣଙ୍କୁ ପୁରା ଡିଟେଲ ଆପଣଙ୍କୁ ବତା ହେବା, ସେଟା ହ୍ୱାଟ୍ସଆପରେ ଆପଣମାନେ ପଚରି ପାରବେ। ବେଷ୍ଟ ଟୁ ବେଷ୍ଟ କଲେକ୍ସନ ଦେଖୁନ୍, ଏଟା ହେଲା ଆଁଚଲ, ଆଁଚଲରେ ବି ଦେଖୁନ୍। ସିଂହ ମାନେ ଅଛି। ସିଂହ ମାନେ, ଛୋଟ ଛୋଟ ସିଂହ, ଏଟା ହେଲା ତାର ବ୍ଲାଉଜ ପିସ୍। ଆଉ ତାର ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ, କୋଣାର୍କ ଡିଜାଇନରେ ଅଛେ। ଆଉ ସବୁ ଦେଖୁନ୍, ଯାହା ଶାଢ଼ୀ ଦେଖା ହେବା, ସବୁ ନୂଆ ଆଉ ଫ୍ରେଶ ଅପଡେଟେଡ୍ କଲେକ୍ସନ। ଏଇଟା ସାଙ୍ଗେ ସାଙ୍ଗେ ସରିଯିବା, ଯାହାକୁ ଦରକାର ସାଙ୍ଗେ ସାଙ୍ଗେ ବୁକ୍ କରବେ ଇ କଲେକ୍ସନ। କାହିଁ ଖୋଜି ବୁଲଲେ ବି ଆପଣ ନାଇଁ ପାନ୍। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ମୟୂର ଡିଜାଇନ ଅଛେ, କେତେ ସାଇନିଂ ଅଛେ, କେତେ ୟୁନିକ୍ ଲାଗୁଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ କଲେକ୍ସନ ମାନେ, ସବୁ ଆପଣମାନେ ଘିନି ପାରବେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରେ। ଆଉ ଯେନ୍ ମାନେ ବି ଆସୁଛନ୍, କଲ୍ କରବେ, ଆଉ ଆସବେ ବେଲେ ଆପଣଙ୍କୁ ପୁରା ନିଜେ ଯାଇକି ରିସିଭ୍ କରିବେ। ଏଇଟା ଦେଖୁନ୍, ମାନେ ଏଇଟା ତ କମ୍ପିଟିସନରେ ଯିବା ହେଲେ ତ ଆୱାର୍ଡ ଜିତିକରି ସିଓର ହେବା ଏଇଟା ଯେନ୍ ଶାଢ଼ୀଟା ଇଏ। ହେ ଲେଭେଲର ହିଁ ଶାଢ଼ୀ ମାନେ। ଇ ଶାଢ଼ୀ ମାନେ ଏଟା ସେ ପ୍ରେସିଡେଣ୍ଟ ଆୱାର୍ଡ ଇ ଶାଢ଼ୀ ମାନେ। ହଁ। ହେ ଲେଭେଲର ଶାଢ଼ୀ ମାନେ। ଦେଖୁନ୍, ଦେଖୁନ୍, ନର୍ତ୍ତକୀ କେନ୍ତା ଚକା ଉପରେ ନର୍ତ୍ତକୀକେ ଚକା ନାଇଁ ସେ, ଏଇଟା କୋଣାର୍କ ଚକ୍ର ଏ। କୋଣାର୍କ ଚକ୍ର ଉପରେ ଦେଖୁନ୍, ନର୍ତ୍ତକୀକେ ନାଚିଛନ୍ ଆଉ କେନ୍ତା କାମ ହେଇଛେ ଦେଖୁନ୍, ହାତୀ ଦେଖୁନ୍, କେତେ ବଢ଼ିଆ ପୁରା। ମାନେ ବୁନକରକେ ପୁରା ସେଲ୍ୟୁଟ ଦେବାର୍ କେ ପଡ଼ବା। ପୁରା ରୟାଲ ଶାଢ଼ୀ ମାନେ ଏଟା ଦେଖୁନ୍, ଏଇଟା ବି ଦେଖୁନ୍। ମାନେ ଏଇଟା ତାର ମାନେ ମେଟ୍ରୋ ସିଟି ମାନଙ୍କର ଯେନ୍ ସୋରୁମ ମାନକେ ମିଲସି, ସେ ଶାଢ଼ୀ ମାନେ ଆମର ଗାଁରେ ମିଲୁଛି। ଗାଁରେ। ମାନେ ବିଶ୍ୱାସ ନାଇଁ କରିପାରନ୍। ଡାଇରେକ୍ଟ ବୁନକର ଗାଁନୁ ଏଟା ନଉଛନ୍। ହାତୀ ପଲ ଯେନ୍ ନା ବସନ୍, ହାତୀ ଝୁଣ୍ଡ ଯେନ୍ ଯାଉଛନ୍, ଏଇଟା ଦେଖୁନ୍, ହାତୀ ଅଛନ୍ ପୁରା ଟୋଟାଲ ଆଁଚଲରେ। ଆଉ ବଡି ଦେଖୁନ୍, କେନ୍ କନସେପ୍ଟ ଅଛେ, ପାଟ ବି ନାଇଁ ପାରେ, ଦେଖୁନ୍ ଯେନ୍ ସାଇନିଂ ହଉଛି ଦେଖୁନ୍। ଇତି ତ ଆପଣ ପ୍ରାଇସ୍ ଜାନବାର୍ ଲାଗି ଆପଣଙ୍କୁ ହ୍ୱାଟ୍ସଆପରେ ପଠା ପଡ଼ବା, ଆପଣଙ୍କୁ ପ୍ରାଇସ୍ କୁହାବା। ଏଇଟା ବି ଦେଖୁନ୍, ଡବଲ ସପ୍ତାରେ ଅଛେ। ଏ ଦେଖୁନ୍, ଏଇଟା ହେଲା ଆଁଚଲ, ଆଉ ଏଇଟା ତାର ବ୍ଲାଉଜ ପିସ୍ ଦେଖୁନ୍। କେତେ ବଢ଼ିଆ ଲାଗୁଛେ କଲେକ୍ସନଟା, ପୁରା ହାଇ ଡେଫିନେସନର ସବୁ ଶାଢ଼ୀ ମାନେ। ଏଇଟା ହାଇ ଡେଫିନେସନ ତ କୁହା ନାଇଁ ଯେ, ତାର ନୁ ଏଟା ହଉଛେ 4K, 8K ଶାଢ଼ୀ ମାନେ ଏଇଟା। ଏ ଦେଖୁନ୍, ଟ୍ରିପଲ ଷ୍ଟାର। ଏଇଟା ତ 9500, ଏଇଟା ଆଗରୁ ବି ମେନସନ ହେଇଥିଲା। ମେନସନ ହେଇଥିଲା। ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଟ୍ରିପଲ ଷ୍ଟାର, 9500 ଇ ଶାଢ଼ୀର ପ୍ରାଇସ୍ ମେନସନ କରାହଉଛେ। ତାରପରେ ଦେଖୁନ୍, ମିଲନ ସପ୍ତା। କେନ୍ତା ଡିଜାଇନର ମାଛରେ ଅଛି। ଡିଜାଇନର ମାଛରେ ଅଛି ଦେଖୁନ୍। ଏଇଟା ତାରପରେ ବେଷ୍ଟ ବେଷ୍ଟ କଲେକ୍ସନ, ପୁରା 2025ର ପୁରା ଲେଟେଷ୍ଟ କଲେକ୍ସନ ଦେଖୁନ୍। ଏଇଟା ଆଁଚଲ, କେନ୍ତା ଡିଜାଇନ ଅଛେ। ଆଉ ଏଟାର ଦେଖୁନ୍, ପୁରା ଫଟୋ ବାଗି ଦିଶୁଛେ ଦେଖୁନ୍ ଶାଢ଼ୀଟା ଦେଖିଲେ, ଲେକିନ୍ ହ୍ୟାଣ୍ଡଲୁମ୍ ଏଟା। ବିଶ୍ୱାସ ନାଇଁ ଲାଗେ ଏନ୍ତା ଏନ୍ତା ଶାଢ଼ୀ ଆମର ରେମଣ୍ଡା ଗାଁନୁ ମିଲୁଛେ ବୋଲି। ଆପଣମାନେ ଆସୁନ୍, ଭିଜିଟ୍ କରୁନ୍ ଯେ ନେଇ ପାରବେ। ଆପଣମାନେ ଯେତ୍କି ଦୁରିଆନୁ ଆଇବେ ବି ଆପଣଙ୍କୁ ପୁଷାବା ପୁରା, ଏଟା ନେଇକରି ଯିବେ। ଏଇଟା ହେଲା ଆଁଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍ଟା ଦେଖୁନ୍, ବ୍ଲାଉଜ ପିସ୍ରେ ବି ଧଡ଼ି ଅଛେ, ଆର୍ ବଡିଟା ଦେଖୁନ୍, ଏକ ନମ୍ବର ଅଛେ। ରେଡ୍ ସାଙ୍ଗେ ବ୍ଲାକ୍, ଯେନ୍ ମାନଙ୍କୁ ରେଡ୍ ବ୍ଲାକ୍ ପସନ୍ଦ, ସେମାନଙ୍କୁ ଇ ଶାଢ଼ୀ ଏକ ନମ୍ବର। ଏକ ନମ୍ବର ଲାଗ୍ବା ଦେଖୁନ୍। ତାରପରେ ଦେଖୁନ୍, ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଶାଢ଼ୀ ତ ହେଇଛେ, ମାନବାର ପଡ଼ବା। ଦେଖୁନ୍, କ୍ୱାଲିଟି ଦେଖୁନ୍, ପୁରା ପାଟକେ ବି ଫେଲ୍ କରବା ଯେନ୍ ସାଇନିଂ ହଉଛେ। ଆଁଚଲ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଭିଡିଓଟା ଅଲରେଡି ଆଜ୍ ଲମ୍ବା ହେଇସାରଲାନ, ଆପଣମାନେ ବି ଏତ୍କି ଲମ୍ବା ୱେଟ୍ କରବାଟା ଆପଣଙ୍କୁ ପୁରା ପୋଷାବାର। ଦେଖୁନ୍, ଏଇଟା ତାର ସେ ଜରି ଭିତରେ ସପ୍ତାଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତଲଟା। ତାରପରେ ଦେଖୁନ୍, ଏଇଟା ଦେଖୁନ୍, ଷ୍ଟାରର ସପ୍ତା, ହରିଣ ଷ୍ଟାରର ଦେଖୁନ୍ କମ୍ବିନେସନରେ ଅଛେ। ଏଇଟା ହେଲା ତାର ଆଁଚଲ। ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜରେ ୱାର୍କ ଆସବା ଦେଖୁନ୍, ବହୁତ ବଢ଼ିଆ କାମ ହେଇଛେ। ରାମା ଗ୍ରୀନ କଲର ସାଙ୍ଗେ ଅଛି। ଷ୍ଟାରର କାମ ହେଇଛେ, ବହୁତ ବଢ଼ିଆ ୟୁନିକ୍ ଡିଜାଇନ, ଆପଣମାନେ ଘିନି ପାରବେ। ଏଇଟା ଗୋଟେ ଦେଖୁନ୍, ମୁଇଁ ଯେନ୍ଟା କହୁଥିଲି ୱାଇଲ୍ଡ ଲାଇଫ ସାଞ୍ଚୁରୀ, ୱାଇଲ୍ଡ ଲାଇଫ ମାନେ ଅଭୟାରଣ୍ୟ ଟାଇପର ମତେ ଲାଗଲା କି ମତେ ତାମାନେ ଆନିମାଲ ପ୍ଲାନେଟ ଦେଖୁନ୍। ହଁ। ୱାଇଲ୍ଡ ଲାଇଫ ସାଞ୍ଚୁରୀ ଯେନ୍ଟା କହୁଥିଲେ ଦେଖୁନ୍, ଏଇଟା ତାର ଆଁଚଲ ଦେଖୁନ୍। ସିଂହ ଦେଖୁନ୍, ଜଙ୍ଗଲର ରାଜା ଦେଖୁନ୍, ମଝାନୁ। ସିଂହ ଅଛେ, ମୟୂର ଅଛେ, ସବୁ ଜଙ୍ଗଲର ରାଜା ହିଁ ମଝିରେ ଏକା ରହେବା। ମଝିରେ ଅଛେ ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖମା ଦେଖୁନ୍, ଆନିମାଲ ପ୍ଲାନେଟ ଶାଢ଼ୀ ଯେନ୍ଟା ଧରମା ଦେଖୁନ୍। ଅଭୟାରଣ୍ୟ ଟାଇପ୍। କେତେ ସାଇନିଂ ଆସୁଛେ, ପର୍ପଲ କଲରରେ ଅଛେ, ଆଉ କଲର କେନ୍ତା ଭରା ହେଇଛେ ଦେଖୁନ୍। ମାନେ ଗଛର ଯେନ୍ତା ଗ୍ରୀନ ରହେସି, ଗ୍ରୀନ ହିଁ ଅଛେ। ଦେଖୁନ୍, ଆଉ ପତର ବ୍ରାଉନିଶ ଟାଇପର ରହେସି, ବ୍ରାଉନିଶ ଟାଇପର ଅଛେ। ବତକ ବ୍ରାଉନ ଥିସି, ବ୍ରାଉନ ଅଛେ। ବୁନକରକେ ତାରିଫ କରବା ପଡ଼ବା, ଦେଖୁନ୍, ଯେନ୍ ହିସାବେ କଲର ଭରିଛେ, ଯେନ୍ ହିସାବେ ମୟୂର ଦେଖୁନ୍, କେତେଟା କଲର ଅଛେ ଦେଖୁନ୍। କେତେ ପୁରା ବଢ଼ିଆ ଅଛି। ଇ କ୍ୱାଲିଟି ଶାଢ଼ୀ ମୁଇଁ ଆଜ୍ ନୁହେଁ ଦେଖିଦେଲେ, ପହଲା ଦେଖବାର୍ ମିଲଲା। ଦେଖୁନ୍, ଇନ୍ତା ହିସାବର ଶାଢ଼ୀ ବି ତାଙ୍କର ଦୁକାନରେ ଆପଣମାନେ ଆସିକିରି ନେଇ ପାରବେ। ଦେଖୁନ୍, ପାଟର ବି ଶାଢ଼ୀ ବହୁତ ଭରପୁର ଷ୍ଟକ୍ ଅଛି। ସବୁ ଦୁଲହନ ଶାଢ଼ୀ ମାନେ, ଏ ସବୁ ମାନେ ଦେଖୁନ୍, ଆପଣ ଦେଖିପାରବେ, ପାଟର ବି ଆଭେଲେବଲ ଅଛି। ମିକ୍ସ, ଏଇଟା ଅରିଜିନାଲ ପାଟ ଆମେ ଦେଖୁଛୁ, ମିକ୍ସ ପାଟର ବି କଲେକ୍ସନ ମାନେ ମିଲି ଯାଏସି ଆମର୍ନୁ। ଲେକିନ୍ ଭିଡିଓଟା ଅଲରେଡି ବହୁତ ଲମ୍ବା ବହୁତ ଲମ୍ବା ହେଲାନ ବୋଲି ଆଉ ନାଇଁ ଦେଖାବାର୍। ଆଉ ଏଇଟା ଧଡ଼ି ସପ୍ଟାର ଗୋଟେ ଅଛେ। ଦେଖୁନ୍। ଆପଣମାନେ ଭିଜିଟ କରିବେ ବେଲେ ଦେଖୁନ୍, ଜାନି ପୁରା ହୋଲସେଲ ଦାମରେ ଏଇ ଶାଢ଼ୀ ମାନେ ଆପଣମାନେ ତାଙ୍କର ଦୁକାନକେ ଆସିକରି ନେଇ ପାରବେ। ଆଉ ବି କଲେକ୍ସନ କେତନି କେତେ ଅଛେ, ଲେକିନ୍ ସବୁ ଗୁଟେ ଭିଡିଓରେ ଦେଖାବାଟା ପସିବଲ ହିଁ ନାଇଁ ସେ, ସେଟା ଆପଣମାନେ ଭିଜିଟ କରିବେ ବେଲେ ଇ ସବୁ କଲେକ୍ସନ ଯେନ୍ଟା ନାଇଁ ଦେଖାଇ ସେଟା ଆପଣମାନେ ଦେଖିକି ନେଇ ପାରବେ। ଆଉ ଇ ଶାଢ଼ୀ ମାନେ ବି ଯେନ୍ଟା ପସନ୍ଦ ଲାଗଲା, ଆପଣମାନେ ଘିନବାର୍ ଲାଗି ଚାହୁଁଛନ୍, ସ୍କ୍ରିନସଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟଟା ପଠାଉନ୍। ଯେନ୍ ଶାଢ଼ୀର ପ୍ରାଇସ୍ ନାଇଁ କୁହାଇ, ସେ ଶାଢ଼ୀର ପ୍ରାଇସ୍ କୁହାହେବା। ଆପଣଙ୍କୁ ଯଦି ପ୍ରାଇସ୍ ପସନ୍ଦ ଲାଗବା, ଆପଣଙ୍କୁ ପୁରା ଫଟୋ ଦିଆହେବା। ତାରପରେ ଆପଣ ପସନ୍ଦ କଲା ବାଦ ଆଡ୍ରେସ୍ ଆଉ ପେମେଣ୍ଟ ଦେଲା ବାଦ ଆପଣଙ୍କୁ ନିକେ ଶାଢ଼ୀଟା 3ରୁ 4 ଦିନ ଭିତରେ ଯେନ ଥିଲେ ବି ସ୍ପିଡ ପୋଷ୍ଟ ମାଧ୍ୟମରେ ପହଞ୍ଚେଇ ଦେବେ। ସେଟା ଅନଲାଇନର ପ୍ରୋସେସ୍। ଯେନ୍ ମାନେ ଦୁକାନକେ ଆସିକି ତାଙ୍କର ଘିନବାର୍ ଲାଗି ଚାହୁଁଛନ୍, ରେମଣ୍ଡା ଗାଁକେ ଆସବାର୍ ପଡ଼ବା। ଆମର ଗାଁଟା ହେଲା ରେମଣ୍ଡା, ଡିଷ୍ଟ୍ରିକ୍ଟଟା ହେଲା ବରଗଡ଼। ବରଗଡ଼ନୁ ମାତ୍ର 20 କିଲୋମିଟର, ସମ୍ବଲପୁରନୁ ମାତ୍ର 40 କିଲୋମିଟର। ଆର୍ ଯେନ୍ ମାନେ ବି ଆସୁଛନ୍, ଉପରେ ଯେନ୍ ନମ୍ବର ଦିଆହେଇଛେ, କଲ୍ କରବେ ବେଲେ ଆପଣଙ୍କୁ ପୁରା ରାସ୍ତାଘାଟ ବତେଇ ଦେବେ, କେନ୍ତେ ଆସବେ, କାଣା ଆସବେ। ଆର୍ ରେମଣ୍ଡାକେ ପହଞ୍ଚି ଗଲା ବାଦ ବି ଆପଣ କଲ୍ କରବେ ବେଲେ ଆପଣଙ୍କୁ ଯାଇକରି ନିଜେ ରିସିଭ୍ କରିକି ଆନବେ, ଆଉ ନିଜେ ନିଜେ ଦେଖିକରି ଏ ସବୁ ଶାଢ଼ୀଟା ନେଇ ପାରବେ। ଏଇଟା ହେଲା ଘିନବାର ପ୍ରୋସେସ୍। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଚ୍ୟାନେଲ ସବସ୍କ୍ରାଇବ୍ କରୁନ୍। ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।